ତୁମର କିଏ ଅନେକ ଲୋକକୁ କହିଥିବ, ତୁମର ସମସ୍ୟାକେ ତୁମେ ଅନେକ ଲୋକକୁ କହିଥିବ, ହୋଇପାରେ ତୁମର ଅଭାବକେ ତୁମେ ଅନେକ ଲୋକକୁ କହିଥିବ, ଲେକିନ ସେମାନେ ତୁମକୁ ମଜାକ ଓ ଥଟ୍ଟା ଦ୍ୱାରା ଆଉ କିଛି ନାଇଁ କରେ। ଆହାରେ, କାଁ କରବ କହ ତ ଭାଇ, ଏତ୍କି ହିଁ କହିପାରବ। ସେମାନେ କେଭେ ବି ତୁମର କଥାକେ ନାଇଁ ଶୁଣିବେ। ହାଲେଲୁୟା। ଆଜ୍ ତୁମେ ଯେନ୍ ପରମେଶ୍ୱରଙ୍କର ପାଖେ ବସିଛ ନାଇଁ କେଁ, ବାକ୍ୟରେ ଲେଖା ଅଛି, ତାଙ୍କର କର୍ଣ୍ଣ ଦିବାରାତ୍ର ଇ ଜାଗାରେ ମୁକ୍ତ ଥାଏ। ହୋଇପାରେ ତୁମର ବାପାକେ କହିକରି ଥକିଛ, ହୋଇପାରେ ତୁମର ସ୍ୱାମୀକେ କହିକରି ଥକିଛ, ହୋଇପାରେ ତୁମର ଛୁଆକେ ବୁଝାମି କହି କହି ଥକି ଗଲନ, ଲେକିନ ଆଜ୍ ଯେନ୍ ପଦେ ଇ ଜାଗାରେ କହେବ ନାଇଁ କେଁ, ସେଟା ତୁମର ଜୀବନରେ ଆଶୀର୍ବାଦ ପାଏବା। ହାଲେଲୁୟା, ହାଲେଲୁୟା, ହାଲେଲୁୟା। ପରମେଶ୍ୱରଙ୍କର ବାକ୍ୟରେ ଲେଖା ହେଇଛେ, ମୋର ବାକ୍ୟ ଔଷଧ ସ୍ୱରୂପ। ହାଲେଲୁୟା। କୁହ ସମସ୍ତେ, ପରମେଶ୍ୱରଙ୍କର ବାକ୍ୟ ଔଷଧ ସ୍ୱରୂପ। ଔଷଧ କିଏ ଖାଏସି? ହାଲେଲୁୟା। ଡକ୍ଟର ଗୁଟେ କଥା କହେସି, ଭାଇରେ, ତୋର ଜିନ୍ଦଗି ଥିବା ଯାଏ ଇଟା ଖାଇବୁ। ହାଲେଲୁୟା। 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 ଆଜ୍ ଇ ଜାଗାରେ କେନ୍ ମାନେ ଅଛନ୍? ସମସ୍ତେ ରୋଗୀ ମାନେ ଅଛନ୍। କିଏ କାହାର ସ୍ୱାମୀର ଲାଗି ରୋଗ ଅଛେ, ସମସ୍ୟାରେ ଅଛେ, କିଏ କାହାର ପୁଅକେ ସୁଧରାବାର ଚେଷ୍ଟା କରୁଛେ, କିଏ କାହାର ସ୍ତ୍ରୀକେ ସୁଧରାବାର ଚେଷ୍ଟା କରୁଛେ, କିଏ ତାର ରୋଗକେ ସୁଧରାବାର ଚେଷ୍ଟା କରୁଛେ। ଆଜ୍ ଯଦି ତୁମେ କେନ୍ସି ପ୍ରକାରର ରୋଗରେ ଅଛ, ଆଜ୍ ଯଦି ପରମେଶ୍ୱରଙ୍କର ଔଷଧକେ ତୁମେ ଖାଇଲ, ମେଡିସିନ ଖାଇଲେ କେନ୍ତା ଖାଇସନ୍? ଗୁଡ଼େ ଯଦି ଘା ହେଇଥିବା ବେଲେ ସେଇଟାକେ ଗୁଡ଼େ ଇଏ କରସନ୍, ମୁହାଁରୁ ଖାଇସନ୍। ମୁହାଁରୁ ଖାଇସନ୍ ଆଉ ସେ ଔଷଧର ସାମର୍ଥ୍ୟ କେନ୍ଟାକେ ଯାଏସି? ଗୁଡ଼କେ ଯାଏସି। ଆଜ୍ ଯଦି ତୁମର ପୁଅ ଯଦି ବି କଥା ନାଇଁ ମାନୁଛେ, ଆଜ୍ ଯଦି ତୁମର ସ୍ୱାମୀ ବି ଯଦି କଥା ନାଇଁ ମାନୁଛେ, ଆଜ୍ ଯଦି ତୁମର ସ୍ତ୍ରୀ ବି ଯଦି କଥା ନାଇଁ ମାନୁଛେ, ଆଜ୍ ଯଦି ତୁମେ ଇ ଜାଗାରେ ଖାଇବ, କାମ କେନ୍ଠାନେ କରବା? ସେ ଜାଗାରେ। ହାଲେଲୁୟା। ଆଜ୍ ତୁମେ ତୁମର ସ୍ୱାମୀକେ ସୁଧରେଇ ନାଇଁ ପାରଲ, ଆଜ୍ ତୁମେ ତୁମର ସ୍ତ୍ରୀକେ ସୁଧରେଇ ନାଇଁ ପାରଲ, ଆଜ୍ ତୁମେ ଛୁଆକେ ସୁଧରେଇ ନାଇଁ ପାରଲ, ଆଜ୍ ତୁମର ରୋଗକୁ ତୁମେ ଭଲ୍ କରି ନାଇଁ ପାରଲ, ଲେକିନ ଆଜ୍ ଯେତେବେଲେ ତୁମେ ପରମେଶ୍ୱରଙ୍କର ଡୋଜ ନେବ, ମେଡିସିନ ନେବ, ତୁମର ଜୀବନ ଇ ଜାଗାରେ ସୁଧରି କରିକି ଯିବା। ହାଲେଲୁୟା, ହାଲେଲୁୟା। ଆଉ ମୁଇଁ ସମସ୍ତଙ୍କୁ ପ୍ରଭୁ ଯୀଶୁଙ୍କ ନାଁରେ ପ୍ରେଜ ଦ ଲର୍ଡ। ଆଉ ଆଜିର ବାକ୍ୟକେ ତୁମେ ଧ୍ୟାନ ସେ ଶୁନ, କାରଣ ମୁଇଁ ଗ୍ୟାରେଣ୍ଟି ଦେସି, ଆଜିର ବାକ୍ୟକେ ଯଦି ତୁମେ ଶୁନି ଗଲ, ଆଜିର ବାକ୍ୟକେ ତୁମେ ଯଦି ବୁଝି ଗଲ, ଆଜିର ବାକ୍ୟକେ ଯଦି ତୁମର ହୃଦୟରେ ତୁମେ ରଖିଦେଲ ନାଇଁ କେଁ, ଆଜ୍ ଠାନୁ ତୁମେ କେନ୍ସି ପାଷ୍ଟରକେ କି ପାଳକକେ ନାଇଁ କୁହ, ଆଜ୍ଞା, ଆମର ଲାଗି ଟିକେ ପ୍ରାର୍ଥନା କରନ୍ତୁ ବୋଲି। ତୁମର ଜୀବନରେ ସମସ୍ୟା, ଅଭାବ, ରୋଗ, ପରିସ୍ଥିତି ଖୁଜଲେ ବି ନାଇଁ କୁହ। ହାଲେଲୁୟା। ହାଲେଲୁୟା। କାରଣ ଆଜ୍ ତୁମେ ସେ ପରମେଶ୍ୱରଙ୍କର ପାଖେ ଅଛ, ଯେନ୍ ପରମେଶ୍ୱର ଠଗି କରି ନାଇଁ ପଲେ, ଯେନ୍ ପରମେଶ୍ୱର ଭୁଲେଇ କରି ନାଇଁ ପଲେ। ସେ କହିଛନ୍ ନା, ଆମେ ତୁମକୁ କେବେ ଘୁମାବୁ ନା ଭୁଲାବୁ ବୋଲି କରି। ସେ ଇମାନଦାର ପରମେଶ୍ୱର, ଆଉ ସେ ଇମାନଦାର ଲୋକକେ ପସନ୍ଦ କରସନ୍। ତୁମେ ଇ ଜାଗାରେ କାଁ ଗୀତ ଗାଇଲ ମାଇନେ ନାଇନ, ତୁମେ ଇ ଜାଗାରେ କେତେ ଦାନ ଦଉଛ ମାଇନେ ନାଇନ, ତୁମେ ଇ ଜାଗାରେ କେନ୍ ହୃଦୟରେ ବସିଛ ସେଟା ମାଇନେ କରସି। ହାଲେଲୁୟା, ହାଲେଲୁୟା। ଏଥିର୍ ଲାଗି ସବୁ ବିଷୟକେ ବନ୍ଦ କର ଆଉ ପରମେଶ୍ୱରଙ୍କର ରବକେ ତୁମେ ଧ୍ୟାନ ଦିଅ। କାରଣ ଗ୍ୟାରେଣ୍ଟି ମୁଇଁ ଦେସି ଯୀଶୁଙ୍କ ନାଁରେ, ଆଜ୍ ତୁମେ ଇ ଜାଗାରୁ ସେମ୍ ହେଇକରି ନାଇଁ ଯାଅ, ଯଦି ତୁମେ ପରମେଶ୍ୱରଙ୍କର ବାକ୍ୟକେ ନିଜର ହୃଦୟକେ ନେଇ ଗଲ ବେଲେ। ହାଲେଲୁୟା, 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 ହାଲେଲୁୟା। ଆଉ ବାକ୍ୟ କହେବାର ଆଗରୁ ମୁଇଁ ଗୁଟେ ଗପଟେ କହୁଛେଁ, ଶୁନ ସମସ୍ତେ। ଆଉ ଇ ଗପ କହିଥିଲି। ଗୁଟେ ଦେଶରେ ଗୁଟେ ଭିଖାରୀଟେ ଥିସି। କିଏ କାହାକେ ଡିଷ୍ଟର୍ବ ନାଇଁ କର, କାରଣ ବାକ୍ୟ ବଲେ ମତେ ଟିକେ ଭଲ୍ ନାଇଁ ଲାଗେ। ଗୁଟେ ଦେଶରେ ଗୁଟେ ଭିଖାରୀଟେ ଥିସି, ଆଉ ସେ ଭିଖାରୀ ଗୁଟେ କାମ କରୁଥିସି, ସେ ଯାହାକେ ବି ହଉ କେବଳ ଟଙ୍କାଟେ ମାଗେ। ହାଲେଲୁୟା। ଧର 100 ଟଙ୍କା ବୋଇଲେ, ନାଇଁ, ଦରକାର ନାଇଁ ମତେ, ଟଙ୍କାଟେ ଦରକାର। ତ ସେ ଫେମସ ହେଇଯାଇଥିସି। ତ ସେ ଗାଁରେ ମନ୍ତ୍ରୀ ଯେତେବେଲେ ଯାଉଥିସି, ମନ୍ତ୍ରୀକେ କିଛି ଲୋକ୍ କହେସନ୍, ଦେଖି ଆସ, ଆମର୍ ଦେଶରେ ଏନ୍ତା ବି ଲୋକ୍ ଅଛନ୍, କେତେ ଇମାନଦାର ଅଛନ୍। ତ ମନ୍ତ୍ରୀ ଯାଇକରି ସେ ଭିକାରୀ ପାଖକେ ଯାଏସି ଆଉ କହେସି, କାଁ କରୁଛୁ ବୋଇଲେ, ମୁଇଁ ମାଗୁଛେଁ ବୋଲସି। ଆଚ୍ଛା, ହଉ ଯେ ବୋଲସି। 1000 ଟଙ୍କା ତୋତେ ଦେସି ବୋଇଲେ, ନାଇଁ ବୋଲସି। କେତେ ନେବୁ ସେ ବୋଇଲେ, ଟଙ୍କାଟେ। ହାଲେଲୁୟା। ତ ମନ୍ତ୍ରୀ ଖୁସ୍ ହେଇଯାଏସି। ଆମର୍ ଦେଶରେ ବି ଏନ୍ତା ଏନ୍ତା ଲୋକ୍ ଅଛନ୍, ଭିକାରୀ ହେଇକରି ବି ଏତ୍କି ଇମାନଦାର। ମୁଇଁ ରାଜାର ପାଖକେ ନେସି ଯେ ରାଜା ଦେଖିଲେ ଖୁସ୍ ହେବେ। ହାଲେଲୁୟା। ତ ସେ ଭିକାରୀକେ ମନ୍ତ୍ରୀ ରାଜା ପାଖକେ ନେସନ୍, ଆଉ ରାଜାକେ ଗୁଟେ କଥା କହେସନ୍, ଦେଖ ଆଜ୍ଞା, ଆମର୍ ଦେଶରେ ଏନ୍ତା ବି ଲୋକ୍ ଅଛନ୍, ଇତାକେ ତୁମେ କହି ଦେଖ, କାଣା ମାଗୁଛ ମାଗ ବୋଲି କରି, ତାର୍ ଆନ୍ସର ଶୁନବ। ହାଲେଲୁୟା। ତ ଯେତେବେଲେ ସେ ରାଜା କହେଲେ, ଆଚ୍ଛା, ମନ୍ତ୍ରୀ ଯଦି ଆନିଛେ ବୋଇଲେ କିଛି ଖାସ୍ ହେଇଥିବା, ଆଚ୍ଛା ବାବୁ କହ, ତୁଇ କାଣା ମାଗୁଛୁ, ମୁଇଁ ତୋତେ ସବୁ ଦେବାର୍ ଲାଗି ଇଚ୍ଛା କରୁଛେଁ। ଭିକାରୀ କାଣା କହେଲା ଜାନିଛ? କାଣା କହିଥିବା? ତୋର୍ ରାଜ୍ୟର ଅଧା ଦେ ବଏଲା। ହାଲେଲୁୟା। ମନ୍ତ୍ରୀ କାବା ହେଇଗଲା। ଆଚ୍ଛା ଧୋକା ଦେଲା ମତେ। ଆଚ୍ଛା ଧୋକା ଦେଲା ମତେ। ଇହାଦେ ମୁଇଁ ରାଜାର ଆଡ଼ୁ ବି ମଲି ଓ ଇତାର ଆଡ଼ୁ ବି ମଲି। ଆଉ ରାଜା ଯେନ୍ଟା ଥରେ ପ୍ରତିଜ୍ଞା କରିଦେସି, ସେଟା ପୁରା ହିଁ ହେସି। ହାଲେଲୁୟା। ତ ରାଜା ତ ଦେଇଦେଲେ ସେଟା। ତ ମନ୍ତ୍ରୀ ସେ ଭିକାରୀକେ ଡାକି କରି କହେଲେ, ଆଚ୍ଛା ଶୁନ ତ ବାବୁ, ତ ତୁଇ ତ ଜିନ୍ଦଗିରୁ ସବକୁ ଯାହାକେ ଭେଟଲେ ଟଙ୍କାଟେ ଦିଅ, ଟଙ୍କାଟେ ଦିଅ, ଟଙ୍କାଟେ ଦିଅ ବୋଲି ମାଗୁଥିଲୁ। ମୁଇଁ ଖୁସ୍ ହେଇକରି ତୋତେ ରାଜାର ପାଖକେ ନେଲି, ଆଉ ତୁଇ ଯେତେବେଲେ ରାଜାର ପାଖକେ ଗଲୁ ବେଲେ ତୁଇ ଅଧା ରାଜ୍ୟ କେନ୍ତା ମାଗଲୁ ବଏଲେ। ଭିକାରୀ କାଣା କହେଲା ଜାନିଛ? ମୁଇଁ ତୁମର ଔକାତ ଦେଖିକରି ତୁମକୁ ମାଗୁଥିଲି, ଲେକିନ ଯେତେବେଲେ ମୁଇଁ ରାଜାର ପାଖକେ ଗଲି, ମୁଇଁ ରାଜାର ଔକାତ ଦେଖିକରି ମାଗଲି। ଜୋର ସେ କୁହ, ହାଲେଲୁୟା। ଆଜି ତୁମକୁ ଜାନବାର ବହୁତ ଜରୁରୀ ହେ ଯେ ଆଜି ତୁମେ କାହାର ପାଖେ ବସିଛ, ତାର ଔକାତ କାଣା, ସେ କାଣା କରିପାରସନ୍। ହାଲେଲୁୟା। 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 ଆଜ୍ ତୁମର ଠାନେ ସେଇ ପାରସ ଅଛେ, ଆଜ୍ ତୁମର ଠାନେ ସେଇ ଚିରାଗ ଅଛେ, ଆଜ୍ ତୁମର ଠାନେ ସେଇ ଜୀବନ୍ତ ଜଳ ଅଛେ, ଆଉ ତୁମେ ପିଆସରେ ମରୁଛ। ଆଜ୍ ଗୁଟେ ବିଶ୍ୱାସୀକେ ଜାନବାର ବହୁତ ଜରୁରୀ ହେ। ମୁଇଁ ଯେନ୍ ପରମେଶ୍ୱରଙ୍କର ଉପାସନା କରୁଛେଁ, ମୁଇଁ ଯେନ୍ ପରମେଶ୍ୱରଙ୍କର ଗୋଡ଼ ତଲେ ବସିଛେଁ, ମୁଇଁ ଯେନ୍ ପରମେଶ୍ୱରଙ୍କର ବାଇବେଲ ଧରିଛେଁ, ମୁଇଁ ଯେନ୍ ପରମେଶ୍ୱରକେ ସ୍ତୁତି କରୁଛେଁ, ତାର କ୍ୱାଲିଟି କାଣା ହେ? ହାଲେଲୁୟା। ହାଲେଲୁୟା। ପ୍ରାୟ ବାଇବେଲରେ ଲେଖା ହେଇଛେ, ଦେଖବ, ପରମେଶ୍ୱର ଯେତେବେଲେ ଗୁଟେ ବିହାଘରକେ ଗଲେ, ସେ ଘରେ ଦ୍ରାକ୍ଷାରସ ସରି ଯାଇଥିଲା। ଆଉ ଯେତେବେଲେ ଦ୍ରାକ୍ଷାରସ ସରି ଯାଇଥିଲା, ସେ ଘରର ଲାଗି ଗୁଟେ ସମସ୍ୟାର ବିଷୟ ଥିଲା। ହାଲେଲୁୟା। ତ ସେଇ ଜାଗାରେ ପରମେଶ୍ୱର ସେ ଜଲକେ କାଣା କଲେ? ଦ୍ରାକ୍ଷାରସ କଲେ। ହାଲେଲୁୟା। ହାଲେଲୁୟା। ତାପରେ ଦେଖମା, ଗୁଟେ 12 ବର୍ଷ ପର୍ଯ୍ୟନ୍ତ ଗୁଟେ ମାର ରକ୍ତସ୍ରାବ ଥିଲା। ଆଉ ସେ ପଛାଡୁ ଯାଇକରି ପରମେଶ୍ୱରକେ ଛୁଇଁଲେ, ଆଉ ସେ କାଣା ହେଲେ? ସୁସ୍ଥ ହେଲେ। ହାଲେଲୁୟା। ହାଲେଲୁୟା। ଗୁଟେ 38 ବର୍ଷର ରୋଗୀଟେ, ପକ୍ଷାଘାତୀ ରୋଗୀଟେ ପୋଖରୀ କୂଳରେ ପଡ଼ିଥିଲା 38 ବରଷ ଯାଏ। ସେ ତାକେ କେତେ ବରଷ ହଉଥିଲା କି ଜାନେ, ଲେକିନ ସେ ଜାଗାରେ ସେ 38 ବରଷ ଯାଏ ଥିଲା। ପରମେଶ୍ୱର ସେ ତାକେ ଯାଇକରି କାଁ କହିଲେ? ତୋର ଖଟ ଧର, ତୁଇ ପଲା ବୋଇଲେ। ହାଲେଲୁୟା। ପରମେଶ୍ୱର ଗୁଟେ ଜନ୍ମ ଅନ୍ଧକେ ସେ ସୁସ୍ଥ କଲେ। ହାଲେଲୁୟା। ତ ପରମେଶ୍ୱର ଚାରି ଦିନର ଶୁଖିଲା ଲାଜରକେ ସେ ବାବୁରେ ବାହାରୁ, ଟାଇମ ହେଇଗଲାନ ବୋଇଲେ। ହାଲେଲୁୟା। ଯଦି ଏନ୍ତା କହି ବସମା ବୋଇଲେ କେତନି କେତେ ଅଛେ। ସମୁଦ୍ରକେ ସାହି ବନାଲେ ବି ନାଇଁ ହୁଏ। ମୁଇଁ ଇ ସବୁ ପଢ଼ବାର୍ ଲାଗି ଏଥିର୍ ଲାଗି ଚାହୁଁଛେ, ପ୍ରଭୁ ଯେତେ ବି ଲୋକକୁ ଭଲ୍ କଲେ, କେଭେ କାହାକେ ଡଁଡ଼ିଆ ନାଇଁ ଦେଇ, କେଭେ କାହାକେ ଉଷୋ ନାଇଁ ଦେଇ, ସେ କେନ୍ତି ସୁସ୍ଥ କଲେ? ହେଁ? ସେ କାଏଁଥି ସୁସ୍ଥ କଲେ? ତାଙ୍କର ଭିତରେ ଯେନ୍ ସାମର୍ଥ ଥିଲା, ସେ ସାମର୍ଥକେ ଯିଏ ଛିଏଁ ନାଇଁ କେଁ, ସେ ସୁସ୍ଥ ହୁଏ। ହାଲେଲୁୟା। ଯେନ୍ ପରମେଶ୍ୱର, ଯେନ୍ ଯୀଶୁର ଭିତରେ ଯେନ୍ ତାକତ ଥିଲା, ସେ ତାକତ ଦ୍ୱାରା ସେ ସୁସ୍ଥ କରୁଥିଲା। ଆଜ୍ ଯଦି ଜଣେକର ଭିତରେ 50 କେଜି ଉଠାବାର ତାକତ ଅଛେ, ତ ସେଟାକେ ତୁମେ 30 କେଜି ଦେବ ବେଲେ ଉପରେ ଉପରେ ଫିକି ଦେବା। ତ ଆଜି ସେ ପରମେଶ୍ୱର ଯେନ୍ ଇ ସମସ୍ତଙ୍କୁ ଯେନ୍ ପ୍ରଭୁ କେନ୍ସି ମେଡିସିନ ନା କେନ୍ସି ଜଡ଼ିବୁଟି ଦେଇକରି ନାଇଁ ଇଏ କରୁଥିଲେ, ତାଙ୍କୁ ତାଙ୍କର ଶକ୍ତି ଦ୍ୱାରା ସୁସ୍ଥ କରୁଥିଲେ। ତାଙ୍କର ଭିତରେ ଗୁଟେ ପାୱାର ଥିଲା, ତାଙ୍କର ଭିତରେ ଗୁଟେ କ୍ୱାଲିଟି ଥିଲା। ସେ ଅନ୍ଧକେ ଫେର୍ ଚକ୍ଷୁ ଦଉଥିଲେ, ସେ ପାଣିକେ ଫେର୍ ଦ୍ରାକ୍ଷାରସ କରୁଥିଲେ, ସେ ମଲା ଲୋକକେ ଫେର୍ ଉଠାଉଥିଲେ। ହାଲେଲୁୟା, ହାଲେଲୁୟା, ହାଲେଲୁୟା। ଗୁଟେ ବାକ୍ୟଟେ ପଢ଼ମା, ଗୀତ ସଂହିତା 20ର 7 ପଦକେ। କାରଣ ଗୁଟେ ବିଶ୍ୱାସୀଟେ ଇଟା ଜାନବାର ବହୁତ ଜରୁରୀ ହେ ଯେ ମୁଇଁ ଯେନ୍ ପରମେଶ୍ୱରର ପାଖେ ବସିଛେଁ, ସେ ଜଲକେ ଫେର୍ ଦ୍ରାକ୍ଷାରସ କରିପାରସି। କିଏ ନା ଦେଖ, ବହି କିଏ ନା ବାହାର କର, ବହି ସମସ୍ତେ ବନ୍ଦ କର। କିଏ ବି ନାଇଁ। ଇଠାନେ ଲାଇଭରେ ଛଡ଼ା ହେସି, ତୁମେ ଯଦି ଚାହବ ବେଲେ ତୁମେ ଦେଖିପାର। ଯିଏ ପଢ଼ବ ସେ ଖାଲି ବାହାର କର, ମିଲୁ ଦାଦା ବାହାର କର, କି ଯିଏ ବି ହଉ ପାଇଲ ବେଲେ ବାହାର କର। ଶୁଣ, ଭଲ କର। ତୁମେ ଇ ଜାଗାକେ ପଢ଼ି ନାଇଁ ଆସି, କାହିଁ ଆଇଛ? ଶୁନି ଆଇଛ। ହାଲେଲୁୟା। ଇ ଯେନ୍ ଜାଗାରେ ତୁମେ ବସିଛ ନାଇଁ କେଁ, ସେ ଜାଗାର କ୍ୱାଲିଟି ତୁମକୁ ଜାନବାର କଥା। ଯେ ପରମେଶ୍ୱରର ପାଖେ ବସିଛ, ସେ ପରମେଶ୍ୱରଙ୍କର ତାକତକେ ତୁମକୁ ଜାନବାର ନିହାତି ଜରୁରୀ ହେ। ସେ କାଣା କାଣା କରସି? ସେ ଅନ୍ଧକେ ବି ଚକ୍ଷୁ ଦେଇ ପାରସି, ସେ ମଲା ଟୁକଲା ଲୋକକେ ବି ଜିଏଇ ପାରସି, ସେ 12 ବର୍ଷର ରକ୍ତସ୍ରାବ ସ୍ତ୍ରୀ ଯଦି ତାହାକେ ଛିଁ ଦେଲେ ବି ସେ ଭଲ୍ ହେଇ ପାରସି। ହାଲେଲୁୟା। ହଁ ଦାଦା, ପାଇଲ ବେଲେ ପଢ଼। କେହି କେହି ରଥରେ ଓ କେହି କେହି ଅଶ୍ୱରେ ନିର୍ଭର କରନ୍ତି। ହାଲେଲୁୟା। କେହି କେହି ରଥରେ ଓ କେହି କେହି ଅଶ୍ୱରେ ନିର୍ଭର କରନ୍ତି। ମାତ୍ର ଆମ୍ଭେମାନେ ମାତ୍ର ଆମେମାନେ ସଦାପ୍ରଭୁ, ସଦାପ୍ରଭୁ ଆମ୍ଭମାନଙ୍କ ପରମେଶ୍ୱର, ହଁ, ତାଙ୍କ ଉପରେ ନିର୍ଭର କରିବା। ହାଲେଲୁୟା। ହାଲେଲୁୟା। ବାଇବେଲରେ ଲେଖା ହେଇଛେ ଏଇଠାନେ, କେହି କେହି ରଥରେ ଓ କେହି କେହି ଅଶ୍ୱରେ ନିର୍ଭର କରନ୍ତି, ମାତ୍ର ଆମେମାନେ ସଦାପ୍ରଭୁ ଆମମାନଙ୍କ ପରମେଶ୍ୱରଙ୍କର ଶକ୍ତିରେ ନିର୍ଭର କରୁଅଛୁ। ମୋର କହବାର ମାନେ ଇଟା ହେ, ଯେ ଆଜ୍ ତୁମେ ଯାହାର ଗୋଡ଼ ତଲେ ବସିଛ, ଆଜ୍ ତୁମେ ଯାହାର ଛାଇ ତଲେ ବସିଛ, ଆଜ୍ ତୁମେ ଯାହାର ଉପସ୍ଥିତିରେ ବସିଛ, ତୁମକୁ ଜାନବାର ନିହାତି ଜରୁରୀ ହେ ଯେ ତାର ଶକ୍ତି କେତେ ଅଛେ। ହାଲେଲୁୟା। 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 ଅର୍ ବାଇବେଲ ଇଟା ପ୍ରମାଣ କରୁଛେ, ମାନେ ଯିରିମିୟ 17:5ରେ ଲେଖା ହେଇଛେ, ଯୋଉ ମନୁଷ୍ୟ ମନୁଷ୍ୟ ଉପରେ ନିର୍ଭର କରେ ଓ ମାଂସକୁ ନିଜ ବାହୁ କରେ, ସେ କାଣା ହୁଏ? ଶାପଗ୍ରସ୍ତ। ହାଲେଲୁୟା। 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 ମୁଇଁ ପ୍ରାୟ ଦେଖିଛେଁ ବିଶ୍ୱାସୀ ମାନଙ୍କର ଜୀବନରେ, ଯଦି ଗୁଟେ ବିଶ୍ୱାସୀ ଜୀବନରେ ତାଙ୍କର ପରିବାରରେ କିଏ ଯଦି ରୋଗରେ ପଡ଼ି ଯାଉଛେ, ସମସ୍ୟାରେ ପଡ଼ି ଯାଉଛେ, ଅଭାବରେ ପଡ଼ି ଯାଉଛେ, କି ରୋଗରେ ପଡ଼ି ଯାଉଛେ ନି କେଁ, ସିଧା ସାଙ୍ଗେ ସାଙ୍ଗେ ହସ୍ପିଟାଲକେ ନେଇ ଯାଏସନ୍। ଶୁନ ଏକବାର। ସାଙ୍ଗେ ସାଙ୍ଗେ କେନ୍ଠାନ୍କେ ନେଇ ଯାଏସନ୍? ହସ୍ପିଟାଲକେ ନେଇ ଯାଏସନ୍। ବହୁତ ପୁରୁଣା ବିଶ୍ୱାସୀ ମାନେ। ଆଉ ଯେତେବେଲେ ଭର୍ତ୍ତି କରିଦେସନ୍, 2 ଦିନ ପରେ ଯାଇକି ଯେତେବେଲେ କିଏ କେନ୍ଠାନୁ ଉଠବ ନାଇଁ ଗଲା। 2 ଦିନ ପରେ ଯାଇ ଯେତେବେଲେ ହୋଶ ନାଇଁ ଆସେ ନାଇଁ କେଁ, ତାପରେ ପାଷ୍ଟରକେ କୁନ୍ଦର, ଆଜ୍ଞା, ଏନ୍ତା ଏନ୍ତା ହେଲା, ଆମେ ରାତି ଆନି ଏଇଠୁ, ପ୍ରାର୍ଥନା କରବ। ତାପରେ ଖୋଜବେ, ସେ ପାଷ୍ଟରକେ ଫୋନ କର। ହଁ, ସେ ପାଷ୍ଟର ପ୍ରାର୍ଥନା କଲେ ଭଲ ହେସନ୍। ହଁ, ସେ ପାଷ୍ଟରକେ ଫୋନ କର। ହାଲେଲୁୟା। ତାପରେ ତାକର ବିଶ୍ୱାସକେ ପ୍ରଭୁକେ ଦେଖାସନ୍, ଯେନ୍ଟା କି ଭ୍ୟାଲୁ ନାଇଁ ଥାଏ। ହାଲେଲୁୟା। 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 ସମସ୍ୟା ଆଇବା କି ଅସୁବିଧା ଆଇବା କି ମୁସିବତ ଆଇବା କି ପହଲା ହସ୍ପିଟାଲ ଯିବେ। ହସ୍ପିଟାଲ ଠାନେ ଯେତେବେଲେ ଭଲ୍ ନା ହୁଏ, ତାପରେ ସେମାନେ ପାଷ୍ଟରକେ ଚେକ୍ କରସନ୍। ହାଲେଲୁୟା। ଆଉ ଇ କାରଣ ଯୋଗୁ ସେମାନେ ତ ପହଲା ଆଶୀର୍ବାଦ, ଇ ଅଭିଶାପ ଯୁକ୍ତ ହେଇଯାଏ। କାରଣ ସେମାନେ ପହଲା ତାକର ତାକତକେ ଇଏ କରସନ୍, ସେମାନେ ପହଲା ତାକର ଦିମାଗକେ ଲଗାସନ୍, ସେମାନେ ପହଲା ତାକର ମାଇଣ୍ଡକେ ଲଗାସନ୍। ଏନ୍ତା କଲେ ଏନ୍ତା ହେବା, ସେନ୍ତା କଲେ ସେନ୍ତା ହେବା। ଆଉ ଯେନ୍ ପରମେଶ୍ୱରଙ୍କର ସେମାନେ ସେବା କରସନ୍, ଯେନ୍ ପରମେଶ୍ୱର ସେମାନଙ୍କୁ ଉଦ୍ଧାର କରସନ୍, ସେଟାକେ ପଛଆଡ଼େ ଥୋଇ ଦେଇସନ୍। Hallelujah, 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 hallelujah. ପ୍ରଭୁଙ୍କୁ ଯିଏ ଜାନିକରି ତାର ଟ୍ୟାଲେଣ୍ଟ ଲଗାସି ନାଇଁ କେଁ, ଯିଏ ପ୍ରଭୁକୁ ଜାନିକରି ତାର ମାଇଣ୍ଡ ଖଟାସି ନାଇଁ କେଁ, ଯିଏ ପ୍ରଭୁକୁ ଜାନିକରି ନିଜେ ଜ୍ଞାନୀ ହେସି ନାଇଁ କେଁ, ତାର ହାତ ସଦାବେଲେ କାଣା ହେସି? ଖାଲି ହିଁ ଥିସି। ବୁଝିପାରୁଛ କି ନାଇଁ? ହାଲେଲୁୟା। ଆଜ୍ ଯଦି ତୁମେ ପ୍ରଭୁକୁ ଜାନିଛ, ଆଉ ଯଦି ତୁମର ମାଇଣ୍ଡ ଲଗଉଛ ଏখাନେ, ତୁମର ବୁଦ୍ଧି ଲଗଉଛ, ତୁମର ଦିମାଗ ଲଗଉଛ, ଇ ଜାଗାରେ ତୁମେ ଖାଲି ଚିଲ୍ଲାବ, ମେହନତ କରବ, ଖର୍ଚ୍ଚା କରବ, ହାତେ କିଛି ହିଁ ନାଇଁ ହୁଏ। ହାଲେଲୁୟା। ଯଦି ତୁମେ ପ୍ରଭୁକେ ଜାନିଛ ବଏଲେ ତୁମର ହାତ ଖାଲି ହେବ। କାରଣ ପିତର ପରମେଶ୍ୱରକେ ଜାନିଥିଲେ। ଆଉ ସେ ତାର ନିଜର ଟ୍ୟାଲେଣ୍ଟରେ କେତେବେଲେ ଯାକ ମାଛ ମାରଲେ? ରାତି ସାରା। ରାତି ସାରା। ସେ ଗୁଟେ କେଉଁଟେ, ତାକେ ମାଛ ମାରବାର ଅନୁଭବ ଅଛେ, କେନ୍ତା ଜାଲ ଫିଙ୍ଗଲେ ଝୁରି ଲାଗବେ, କେନ୍ଠାନେ ଫିଙ୍ଗଲେ କେତେ ଝୁରି ଲାଗବେ ଯେ। ଲେକିନ୍ ତାର ଟ୍ୟାଲେଣ୍ଟ ବି କାମ ନାଇଁ ଦେବାର। କାଁ ହେଲା ଯେ, ଯେତେବେଲେ ତୁମେ ପରମେଶ୍ୱରକେ ଜାନଛ ନାଇଁ କେଁ, ପରମେଶ୍ୱରଙ୍କର ଆଗରେ ବାଇବେଲରେ ଲେଖା ଅଛି, ପରମେଶ୍ୱରଙ୍କର ଦିମାଗ ଆଗରେ ମନୁଷ୍ୟର ଦିମାଗ ବେକାର। ହାଲେଲୁୟା। ଆଜ୍ ବି ଯଦି ତୁମେ ଏଠାନେ ତୁମର ଟ୍ୟାଲେଣ୍ଟ ଲଗେଇ କରି ଆଇଛ, ଆଜ୍ ବି ଯଦି ତୁମେ ଏଠାନେ ତୁମର ଦିମାଗ ଲଗେଇ କରି ବସିଛ, ଆଜ୍ ବି ଯଦି ତୁମେ ଏଠାନେ ହୁସିଆରରେ ବସିଛ ନାଇଁ କେଁ, ଇ ଜାଗାରେ ତୁମେ ଖାଲି ହାତରେ ହିଁ ଯିବ। ହାଲେଲୁୟା। ହାଲେଲୁୟା। ଆଉ ଆଜ୍ ଯଦି ତୁମେ କେନ୍ସି ସମସ୍ୟାରେ ଅଛ, ପରିସ୍ଥିତିରେ ଅଛ, ରୋଗରେ ଅଛ, ଅଭାବରେ ଅଛ, ହ୍ୟାଲୋ, ଅଭାବରେ ଅଛ, ମୁସିବତରେ ଅଛ ନାଇଁ କେଁ, ଯଦି ଆଜି ସେ ପରମେଶ୍ୱରଙ୍କର ବାକ୍ୟକେ ଯଦି ତୁମେ ବିଶ୍ୱାସ କରବ, ଆଜ୍ ତୁମର ଜୀବନରେ କାମ ହେବା। ହାଲେଲୁୟା, hallelujah, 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 hallelujah. ଗୁଟେ ବିଶ୍ୱାସୀକେ ଇଟା ଜାନବାର ବହୁତ ଜରୁରୀ ହେ। ମୁଇଁ ଯେନ୍ ପ୍ରଭୁଙ୍କର ଘରେ ବସିଛେଁ, ମୁଇଁ ଯେନ୍ ପ୍ରଭୁଙ୍କୁ ବିଶ୍ୱାସ କରୁଛେଁ, ମୁଇଁ ଯେନ୍ ପ୍ରଭୁଙ୍କୁ ଗ୍ରହଣ କରୁଛେଁ, ମୁଇଁ ଯେନ୍ ପ୍ରଭୁଙ୍କୁ ବାକ୍ୟ ଶୁଣୁଛେଁ, ତାର ଶକ୍ତି କାଣା? ସେ କାଣା କରିପାରସି? ବାକ୍ୟର ଆଗରୁ ମୁଇଁ ଯେନ୍ ଜଲକେ ଦ୍ରାକ୍ଷାରସ, 38 ବର୍ଷର ପକ୍ଷାଘାତୀ, 12 ବର୍ଷର ରକ୍ତସ୍ରାବ, 4 ଦିନର ମଲା ଲୋକ, ଇ ସବୁ ଏଥିର୍ ଲାଗି ମୁଇଁ କହୁଥିଲି ଯେ ତୁମେ ତାକର ଶକ୍ତିକେ ଜାନ। ଆଉ ପରମେଶ୍ୱରଙ୍କର ବାକ୍ୟରେ ଲେଖା ହେଇଛେ, ମୁଇଁ ଆରମ୍ଭ ଓ ଶେଷ, ମୋର୍ ଠାନେ କେନ୍ସି ବି ବିଷୟ ଅସାଧ୍ୟ ନୁହେଁସି। ହୋଇପାରେ ତୁମେ ଯେନ୍ ଡକ୍ଟରକେ ଭରସା କରି କରି ଯାଇଥିବ, ସେ ତୁମକୁ କହିପାରେ, ଇଟା ତ ମୋର୍ ହାତର କାମ ନୁହେଁସେ ନାନୀ, ତୁମେ ଭୁବନେଶ୍ୱରକେ ଯାଅ। ଇଟା ତ ମୋର୍ ଦ୍ୱାରା ହେଇ ନା ପାରେ, ଏତ୍କି ପଇସା ତ ମୁଇଁ ଦେଇ ନାଇଁ ପାରେ, ତୁମେ ଉନ୍ୟା ଠାନ୍କେ ଯାଅ। ଇ ଜିନିଷ ତ ମୋର୍ ଦ୍ୱାରା ହେଇ ନା ପାରେ, ତୁମେ ଉନ୍ୟା କାହାକେ କହିଦେବ। ଲେକିନ୍ ଆଜ୍ ତୁମେ ଯାହାର ପାଖେ ଦୁଃଖ ଗୁହାରବ ନାଇଁ କେଁ, ସେ ଅନଲିମିଟେଡ ପରମେଶ୍ୱର, ତାକର ଦ୍ୱାରା ସବୁ ବିଷୟ ସମ୍ଭବ ହିଁ ହେସି। ହାଲେଲୁୟା। ହୋଇପାରେ ତୁମର ଦୁଃଖ ପାହାଡ଼ ମେତାର ହେଇଥାଉ, ହୋଇପାରେ ତୁମର ସମସ୍ୟା ସମୁଦ୍ର ମେତାର ହେଇଥାଉ, ହୋଇପାରେ ତୁମର ପରିସ୍ଥିତି ପାହାଡ଼ ମେତାର ହେଇଥାଉ, ଲେକିନ୍ ଗୁଟେ ବିଶ୍ୱାସର ପ୍ରାର୍ଥନାରେ ଆଜି ସେ ପାହାଡ଼ ସବୁ ପାନିରେ ପଡ଼ବାର୍ କେ ଯାଉଛେ। ଜୋର ସେ କୁହ, ହାଲେଲୁୟା। Hallelujah. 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 କାରଣ ଆଜ୍ ଆମକୁ ଜାନବାର ଅଛେ ଆମେ କାହାର ପାଖେ ବସିଛୁଁ। ଆଜ୍ ଆମକୁ ଜାନବାର ଅଛେ ଆମେ କାହାର ଉପସ୍ଥିତିରେ ଅଛୁଁ। ଆଉ ସେ ତାର ତାକତ କାଣା? ହାଲେଲୁୟା। ମୁଇଁ ଉନ୍ୟା ଲୋକର ସାକ୍ଷ୍ୟ ନାଇଁ ଦେବାର, ମୁଇଁ ଆମର ଘରର ସାକ୍ଷ୍ୟ ଦଉଛେଁ। ସମସ୍ତେ ଜାଣିଛ, ମୋର୍ ଦାଦାକେ ଯେତେବେଲେ ପହଲା ସେ ହାର୍ଟ ଆଟାକ୍ ଆସଲା, ତାହାକୁ ଯେତେବେଲେ ଆମେ ହସ୍ପିଟାଲକେ ନେଲୁ, ହସ୍ପିଟାଲରେ ଡକ୍ଟର କହେଲା, ମୁଇଁ କହେଲି ତାହାକେ, ଆଜ୍ଞା, କିଛି ଡରବାର ବିଷୟ ତ ନୁହେଁସେ। ତ ସେ କହେଲା, ଡରବାର ବିଷୟ କାଣା, ଏଇଟା ହାର୍ଟ ଆଟାକ୍ ଆସିଛେ କହେଲା। ତ ମୁଇଁ ସତ୍ କହୁଛେଁ, ତାହାକେ କମ୍ ମତେ ବେଶୀ ହାର୍ଟ ଆଟାକ୍ ଆସିଗଲା। ହାଲେଲୁୟା। ହାଲେଲୁୟା। ତ ମୁଇଁ ପରମେଶ୍ୱରକେ ଗୁଟେ କଥା କହେଲି, ପ୍ରଭୁ, ମୁଇଁ ମୋର୍ ବାପାକେ ହରେଇଛେଁ, ମାକେ ହରେଇଛେଁ, ଲେକିନ୍ ଭାଇକେ ହରାବାର ନାଇଁ ଚାହବାର। ହାଲେଲୁୟା। ହାଲେଲୁୟା। ତ ମୁଇଁ ଯେନ୍ତା କରି ହଉ ପ୍ରଭୁ, ତୁମେ ଭଲ୍ କରବ ଭାଇ। ତାପରେ ଡକ୍ଟର ଲେଖିଦେଲା ଭୁବନେଶ୍ୱର କି କଳିଙ୍ଗ କି କେନ୍ଠାନ୍କେ ଗୁଟେ। ତ ସେଠାନ୍କେ ଯେତେବେଲେ ଗଲୁ, ଦେଖ, ସତ୍ କଥା ମୁଇଁ କହୁଛେ, ଘରର କଥା, ରେଲୱେ ନୌକରି କରୁଛନ୍, ଲେକିନ୍ ଧରି କରି କେତେ ଯାଇଥିଲୁ ଜାଣିଛ? 7000 ଟଙ୍କା। ଆଉ ସେଠାନ୍କେ ଯେତେବେଲେ ଗଲୁ ନାଇଁ କେଁ, ସେ ଯେନ୍ ଯୋଗ ବିଯୋଗ କଲା ନାଇଁ କେଁ, ଭଲ୍ ଲୋକକୁ ବି ହାର୍ଟ ଆଟାକ୍ ଆସିଯିବ। ମିନିମମ୍ ତିନଟା ମାନେ ଷ୍ଟେଣ୍ଟ ଲାଗବା, ଆଉ ଗୁଟେ ଗୁଟେ ଷ୍ଟେଣ୍ଟକେ ଏତ୍କି ହେ, ଆଉ ତୁମେ ଇ କଥା ଲାଗବାର ଆଗରୁ ପହେଲା 50,000 ଟଙ୍କା ଡିପୋଜିଟ୍ କରବ। ହାଲେଲୁୟା। ତ ମତେ ଘାକର୍ ଲାଗି ଲାଗଲା ଯେ ମୁଇଁ ମୋର୍ ପାଖୁ ମୋର୍ ଦାଦାକେ ହରେଇ ବସୁଛେଁ ବୋଲି। କାରଣ ମୁଇଁ ନେ ବଏଲେ ନେଇ ପାରମି, କର୍ ବଏଲେ କରି ପାରମି, ଲେକିନ୍ ପଇସା ଦେ ବଏଲେ କେନ୍ ବାଟେ ଦେଇ ପାରମି? ଦାଦାକେ ପଚରାଲି, କେତେ ଟଙ୍କା ଅଛି ବୋଲି, ବେଲେ 7000। ହାଲେଲୁୟା। ଜବକି ପହେଲା 50,000 ଟଙ୍କା ଡିପୋଜିଟ୍ କରବ, ତାପରେ ଯାଇ ତୁମେ କଥା ଲାଗବ। ତ ମୁଇଁ ଯେତେବେଲେ ମୁଇଁ ପାକିଟୁ କାଣା ଗୁଟେ ବାହାର କରି, ହଁ, ସେ ଲବଙ୍ଗ ବାହାର କରିଥିଲି। ତ ସେଠାରେ ପ୍ରଭୁଙ୍କର ଗୁଟେ ଛୋଟିଆ ବାକ୍ୟଟେ ଥିଲା, ସେ ଏଡ଼େକେ ଇଏ ବିଶ୍ୱାସୀ ପକ୍ଷରେ ସମସ୍ତ ବିଷୟ। ହାଲେଲୁୟା। ତ ମୁଇଁ ସେଠାନେ ମୋର୍ ଦାଦାକେ କହେଲି, ଦାଦା, ଇ ସବୁ ଚିନ୍ତା ନାଇଁ କର, ଇ ଯେନ୍ ଅପରେସନ କାଁ କାଣା ବୋଲଛେ ନାଇଁ କେଁ, ତୋର୍ ଲାଗି ନୁହେଁ ସେ ବୋଇଲେ। ଆଉ ସେ ଅପରେସନକେ ଯୀଶୁଙ୍କର ନାଁରେ ତାର୍ ଠାନୁ ଦୂର କଲି। ହାଲେଲୁୟା। ହାଲେଲୁୟା। ତାପରେ ମୁଇଁ ଦାଦାକେ କହେଲି, ଇଠାନେ ପ୍ରଭୁ ଇ ଜାଗା ଆମକୁ ନାଇଁ ବନେଇ, ଯୋଉ ଯିମା ଯୋଉ ଘରକେ ବୋଇଲେ। ଆଉ ମୁଇଁ ଜାନିକରି ହିଁ ଆନି ଆଇଲି। କାରଣ ସେ ଜାଗା ପ୍ରଭୁ ଆମର୍ ଲାଗି ନାଇଁ ବନେଇଛେ। ଫେର୍ ଯେତେବେଲେ ଆଇଲୁ, ତାପରେ ସମସ୍ତେ କହୁଥିଲେ, ନାଇଁ, ପେରେମ୍ପୁରେ ସବ୍ ଭଲ୍ ହେସନ୍। ତ ଆମେ କେନ୍ତା କରି କହେମୁ ଡାକ୍ତରକେ, ପେରେମ୍ପୁ ଯିମୁ ବୋଲି? ପ୍ରାର୍ଥନା କଲୁ, ଫାଷ୍ଟିଂ କଲି। ତାପରେ ଯେତେବେଲେ ଫାଷ୍ଟିଂ କଲି, ଦାଦା ମତେ ଫୋନ କଲା, ଡକ୍ଟର ପେରେମ୍ପୁ ଯିବ କହୁଛନ୍ କାଁ ବୋଇଲେ। ହାଲେଲୁୟା। ହାଲେଲୁୟା। ତ ମୁଇଁ ଦାଦାକେ କହେଲି, ହଁ ବୋଇଲି। ଆଉ ତାପରେ ଯେତେବେଲେ ପେରେମ୍ପୁ ଗଲୁ, ସେଠାନେ ଦାଦାକେ କହେଲି, ଚିନ୍ତା ନାଇଁ କର, ତୋର୍ ଯଦି ଅପରେସନ ହେଇଯିବା ବୋଇଲେ ମୁଇଁ ପ୍ରକୃତରେ ବିଶ୍ୱାସୀ ନୁହେଁ, ସେ ପ୍ରଭୁ ଆମର ଏନ୍ତା କେଭେ ନାଇଁ କରେ। ଆଉ ସେଇ ପ୍ରଭୁ ମୋର୍ ବିଶ୍ୱାସକେ ପରଖିବାର ଲାଗି ଦାଦାକେ ପୁରା ଅପରେସନ ଥିଏଟର ଭିତରକେ ଯାଇ। ହାଲେଲୁୟା। ଆଉ ସେଟାକେ ନଉଥାନ୍, କପଡ଼ାକେ ନଉଥାନ୍, ସବୁ ଇଏ କରବାର ଲାଗି ଅପରେସନ କରୁଥାନ୍, ଲେକିନ୍ ମୁଇଁ ଗୁଟେ କଥା କହୁଛେଁ, ଲାଷ୍ଟରେ ବି, ଲାଷ୍ଟ ମୋମେଣ୍ଟରେ ବି କହୁଥିଲି, ଅପରେସନ ତୋର୍ ଲାଇଫରେ ନାଇଁ ହୁଏ। କାରଣ ପରମେଶ୍ୱରଙ୍କର ସନ୍ତାନ ମାନଙ୍କର ଭିତରେ କେନ୍ସି ହାତ ହତିଆର କଟା ଖରା ନାଇଁ ଲେଖା। ହାଲେଲୁୟା। ତ ସମସ୍ତଙ୍କୁ ଚାର୍ ପାଞ୍ଚଟାକେ ନେଲେ, ଆଉ ତାପରେ ଦାଦାକେ ଦେଲେ। କାଁ ହେଲା ଯେ ଜାଣିଛ? ତୁମର ଅପରେସନ ନାଇଁ ହୁଏ, ମେଡିସିନରେ ଭଲ୍ ହେଇଯିବ। ହାଲେଲୁୟା। ହାଲେଲୁୟା। ତାପରେ ମୁଇଁ କାଣା ଭାବଲି, ନାଇଁ, ପ୍ରକୃତରେ ସେନର ଡକ୍ଟର ମାନେ ବଢ଼ିଆ, ସେନର ଇଏ। ମୁଇଁ ଆସିକରି ବହୁତେ ସାକ୍ଷ୍ୟ ଦେଲି। ମୁଇଁ ମାନେ ବହୁତେ ଖୁସ୍ ହେଲି, ବହୁତେ ଇଏ ହେଲି, ନାଇଁ, ସେନର ଡାକ୍ତର ମାନେ ବଢ଼ିଆ। ତାପରେ ଯେତେବେଲେ ମାନେ ପ୍ରଭୁ ଯାହା ବି କରସନ୍, ଭଲ ଲାଗି କରସନ୍। ହାଲେଲୁୟା। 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 ତ କାଣା ହେଲା, ଯେତେବେଲେ ଦୁଇ ନମ୍ବର ଥର ତାଙ୍କର ଇ ପଚାର ଇଏ ହେଲା ବୋଇଲେ ଡକ୍ଟର ତାଙ୍କର ଫେର୍ କହେଲେ, ଡକ୍ଟର ତାହାକେ ଫେର୍ କାଏ କହେଲେ, ଯ ତୁମେ ପେରେମ୍ପୁ ଫେର୍ ଯାଅ ଆଉ ଚେକ୍ କରି କରି ଆବ। ତ ସମସ୍ତେ ଜାଣିଛୁ ଦାଦାର ସୁଗର ଲାଗି ସବୁ ହଉଥିଲା। ହାଲେଲୁୟା। ଆଉ ମୁଇଁ ଯେତେବେଲେ ଇ ଜାଗାରେ ସବକୁ କହେସି, ଯଦି ତୁମର କାମ ନାଇଁ ଦେଲା, ତାଲା ଆନବ ଇ ଜାଗାରେ ମାରମା ବୋଲସି। ଯଦି ତୁମର ଦୁଃଖ ନାଇଁ ଦୂର ହେଲା, ତୁମର ପରିସ୍ଥିତି ଦୂର ନାଇଁ ହେଲା, ମୁଇଁ ଯୀଶୁଙ୍କ ନାଁରେ ଗ୍ୟାରେଣ୍ଟି ଦେସି ଯେ ଯୀଶୁର ଗୋଡ଼ ତଲେ ଆଜି ତୁମେ ତାର ଉପସ୍ଥିତିରେ ବସିଛ, ତାର ଦ୍ୱାରା ସମସ୍ତ ବିଷୟ ସମ୍ଭବ, କେବଳ ତୁମର ବିଶ୍ୱାସ ମଜବୁତ ହେବାର କଥା। ହାଲେଲୁୟା। ତ ମୁଇଁ ପ୍ରଭୁକୁ କହେଲି, ପ୍ରଭୁ, ମୁଇଁ ସବକୁ ତାଲା ଆନବ ଯ, ତାଲା ଆନବ ଯ ବୋଲି କହୁଥିଲି, ଲେକିନ୍ ମୁଇଁ ଜାନିଛେଁ ଯେ ତୁମେ ମତେ ଇ ନୌବତ ଆସି ନାଇଁ ଦିଅ। ଯେତେ ବି ଟେଷ୍ଟ ହେବା, ସବୁ ନର୍ମାଲ ଆସବାର କଥା। ହାଲେଲୁୟା। ନାଇଁ, ତାର ଆଗରୁ ଆଉ ଗୁଟେ ଘଟଣା ଘଟଲା। କାଣା ଜାଣିଛ? ମାନେ ରାତ ସାରା ଯେତେବେଲେ ମଛର ଚାବଲା ସେ ଜାଗାରେ ମୁଇଁ ରାତ ସାରା ପ୍ରାର୍ଥନା କଲି, ପ୍ରଭୁ, ସୁଗର ଲାଗି ହଉଛେ, ସୁଗରକେ କମ୍ କର, ଯୀଶୁଙ୍କ ନାଁରେ କମ୍ କର, ଯୀଶୁଙ୍କ ନାଁରେ କମ୍ କର। ରାତ ସାରା ପ୍ରାର୍ଥନା କଲୁ, କଲି, କଲି। ଆଉ ଯେତେବେଲେ ସକାଳ ପାଇଲା କି ମତେ ଜୋସେଫ ଭାଇ ଉଠାଲେ, ଦାଦା କେନ୍ତା ଅଛନ୍ ବୋଲି ବେଲେ ସେ ଗୁଟେ କଥା କହେଲା, ଯେନ୍ଟା କି ମୋର ହୋଶ ଉଡ଼ିଗଲା। ଦାଦା ସୁଗର କମ୍ ହେଇଯାଇଛେ, ଏଥିର୍ ଲାଗି ପୁଷ୍କର ଚଲେଇଛନ୍ ବୋଇଲେ। ହାଲେଲୁୟା। ତ ମୁଇଁ ଭାବଲି, ସାୟଦ ମୁଇଁ ମାଖି ନାଇଁ ଜାନଲି କାହେଲେ ମୁଇଁ। ହାଲେଲୁୟା। ତାପରେ ମୁଇଁ ପରମେଶ୍ୱରକେ କହେଲି, ପ୍ରଭୁ, ତୁମେ ଯେ ନ୍ୟାୟବାନ ପରମେଶ୍ୱର, ଯେତେ ଦରକାର ସେତେ କର। ତାପରେ ନେହେଲେ ଫେର ଆଠଟା କି 12ଟା ଟେଷ୍ଟ କଲି। ମୁଇଁ ପ୍ରଭୁଙ୍କୁ କହେଲି, ପ୍ରଭୁ, ପ୍ରକୃତରେ ଯଦି ତୁମେ ମତେ ବାଛିଛ, ପ୍ରକୃତରେ ଯଦି ତୁମେ ମତେ ଠିଆ କରିଛ, ଇ ଯେନ୍ ଯେତେଟା ବି ଟେଷ୍ଟ ହେବା ନିକେ, ସବୁ ନର୍ମାଲ ଆସବାର କଥା ବଏଲି। ହାଲେଲୁୟା। ଆଉ ତାପରେ ନେଲେ ଦାଦାକେ, ଦୌଡ଼ାଲେ, ଇଏ କଲେ, ମେହନତ କଲେ, ସବୁ ଟେଷ୍ଟ କଲେ, ଆଠଟା କି 12ଟା ଟେଷ୍ଟ କଲେ। ଆଉ ଯେତେବେଲେ ରିପୋର୍ଟ ଆସଲା ନାଇକେ, ଦାଦାର ମନ ଫାଟିଗଲା। କାଣା ଆସଲା ଜାନିଛ? ସମ୍ବଲପୁରର ଡକ୍ଟରକେ ଯେତେବେଲେ ଦେଖାଲେ, ତୁଇ ଭଲ୍ ହେଲୁ ନ, ଡ୍ୟୁଟି କେବେ ଯିବୁ ବଏଲେ। ହାଲେଲୁୟା। ହାଲେଲୁୟା। ତ ଆଜ୍ ମୁଇଁ ଇ ସବୁ ଏଥିର୍ ଲାଗି ତୁମକୁ କହୁଛେଁ ଯେ ଆଜ୍ ତୁମେ ଯେନ୍ ପରମେଶ୍ୱରର ପାଖେ ବସିଛ ନାଇଁ କେଁ, ସେ ସଦାବେଲେ କହିଛେ, ମୁଇଁ ତୁମକୁ ମାଗବାର୍ ଲାଗି ନାଇଁ ବନେଇ, ମୁଇଁ ତୁମକୁ ଦେବାର୍ ଲୋକ୍ ବନେଇଛେଁ। ହାଲେଲୁୟା। ଆଜ୍ ତୁମେ ଯେନ୍ ପରମେଶ୍ୱରର ପାଖେ ବସିଛ, ସେ ମଲା ଲୋକକେ ଜିଆବାର ପରମେଶ୍ୱର ଏ, ରୋଗୀକେ ସୁସ୍ଥ କରବାର ପରମେଶ୍ୱର ଏ, ଅନ୍ଧକେ ଦେଖାବାର ପରମେଶ୍ୱର ଏ। ଆଜ୍ ତୁମେ ସେଇ ଛାଇ ତଲେ ଥାଇ କରିକି ଆଜ୍ ତୁମେ ଗୁଲଗୁଲାର ଦିନ କାଟୁଛ। ହାଲେଲୁୟା। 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 ପ୍ରଭୁ ବିଶ୍ୱାସୀମାନଙ୍କର ଲାଗି କାଣା ନାଇଁ କରବା? ଫିର୍ ଭି ସେମାନେ ପ୍ରଭୁଙ୍କର ଶକ୍ତିକେ ଭୁଲି ଯାଏସନ୍। ଆଉ ସେମାନେ ଗୁଟେ କଥା କହେସନ୍, ଫିର୍ ଭି ତାଙ୍କର ମୁଖେ ଗୁଟେ କଥା ବାହାରସି, ଠିକ୍ ଟାଇମରେ ଗାଡ଼ି ପାଏଲା ବୋଲି ଏନ୍ତା ହେଲା, ଠିକ୍ ଟାଇମରେ ସେ ଭାଇ ଆସଲା ବୋଲି ଏନ୍ତା ହେଲା, ଠିକ୍ ଟାଇମରେ ଡାକ୍ତର ଆସଲା ବୋଲି ଏନ୍ତା ହେଲା। ସେ ଠିକ୍ ଟାଇମ ନୁହେଁ ସେ ଭାଇ, ସେ ଠିକ୍ ଟାଇମ କିଏ ବନଉଛେ? ଉପରବାଲା ବନଉଛେ। ଆଉ ଯିଏ ସେ ସବୁ କିଛି ତୁମର ଜୀବନରେ ଆରେଞ୍ଜମେଣ୍ଟ କରୁଛନ୍, ତାହାକେ ତୁମେ ଭୁଲି କରି, ଆହାରେ ମୋର୍ ଭାଇ ତୁଇ ଆଇଲୁ ବୋଲି ମୁଇଁ ଜିଇଲି, ଆହାରେ ମୋର୍ ଭାଇ ତୁଇ ଆସଲୁ ବୋଲି ଏନ୍ତା ହେଲା, ଆହାରେ ମୋର୍ ଭାଇ ତୁଇ ଆଇଲୁ ବୋଲି ଏନ୍ତା ହେଲା। ହାଲେଲୁୟା। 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 ଲେକିନ୍ ଯିଏ ଠିକ୍ କରିଛେ, ତାହାକେ ଆମେ ଭୁଲି ଯାଉଛୁଁ। ପ୍ରଭୁ କହିଛନ୍, ମୁଇଁ ଯେନ୍ ତୁମକୁ ମଙ୍ଗଳ ଦାନ ମାନେ ଦଉଛେଁ ନି କେଁ, ତୁମେ କେଭେ ବି ନାଇଁ ଭୁଲ। ଆଜ୍ ତୁମର ପରିସ୍ଥିତି ଯେଡ଼େ ବି ବଡ଼ ହେଇଥାଉ, ଆଜ୍ ତୁମର ମୁସିବତ ଯେଡ଼େ ବି ବଡ଼ ହେଇଥାଉ, ଆଜ୍ ତୁମର ହାଲାତ ଯେଡ଼େ ବି ଭୟଙ୍କର ହେଇଥାଉ, ଆଜ୍ ତୁମର ରୋଗ ଯେଡ଼େ ବି ଇଏ ହେଇଥାଉ, କଥା ନା ଲାଗ, ଆଜ୍ ତୁମର ରୋଗ ଯେଡ଼େ ବି ବଡ଼ ହେଇଥାଉ, କେବଳ ଗୁଟେ ବିଶ୍ୱାସରେ ସେ ସବୁ ଯିବା। କାରଣ ଆଜ୍ ତୁମେ ଯେନ୍ ପରମେଶ୍ୱରଙ୍କର ପାଖେ ବସିଛ ନାଇଁ କେଁ, କେହି ବି ଖାଲି ହାତେ ନାଇଁ ଯିବା। ଆଉ ଯଦି ତୁମେ ଇ ଜାଗାରୁ ଖାଲି ହାତେ ପଲେଇ ଯାଉଛ ନି କେଁ, ତୁମେ ସେ ବେତାର ମନୁଷ୍ୟ ସମୁଦ୍ର ପାଖେ ଥାଇ କରି ବି ପିଆସରେ ମରବା ଲୋକ। ହାଲେଲୁୟା। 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 ଗୁଟେ ବାକ୍ୟଟେ ପଢୁଁ। ଦ୍ୱିତୀୟ ଶାମୁଏଲ 24ର 2 ଓ 3। କାରଣ ଆଜ୍ ବି ଯିଏ ପ୍ରଭୁକୁ ବିଶ୍ୱାସ କରି କରି ନିଜର ଦିମାଗ ଲଗାସି, ନିଜର ତାକତ ଲଗାସି, ନିଜର ଟ୍ୟାଲେଣ୍ଟକେ ଲଗାସି ନାଇଁ କେଁ, ସେ ଶାପଗ୍ରସ୍ତ ବୋଲି କରି ବାଇବଲ କହିଛେ। ହାଲେଲୁୟା। ହାଲେଲୁୟା। ପଢ କେହି ଜଣେ। ଦ୍ୱିତୀୟ ଶାମୁଏଲ 24ର 2। ତହିଁରେ ରାଜା। ତହିଁରେ ରାଜା। ଆପଣା ନିକଟସ୍ଥ ସେନାପତି। ହଁ, ମାଇକ୍ ନାଇଁ ନ ଇ ପାଖେ। ତହିଁରେ ରାଜା ଆପଣା ନିକଟସ୍ଥ ସେନାପତି ଯୋଆବଙ୍କୁ କହିଲେ, ତୁମ୍ଭେମାନେ ଦାନଠାରୁ ବେର୍ଶେବା ପର୍ଯ୍ୟନ୍ତ ଇସ୍ରାଏଲର ସମୁଦାୟ ବଂଶ ମଧ୍ୟ ସେ ଦେଇ ପଢଲେ ନ, ଇ ମାଇକ୍ କାଁ କରୁଛ? ସବେ ଏନ୍ତା ଧରି କରି ଟେକୁଛ? ହଁ, ପଢ। ଇସ୍ରାଏଲର ସମୁଦାୟ ବଂଶ ମଧ୍ୟ ଦେଇ ଭ୍ରମଣ କରି ଲୋକମାନଙ୍କୁ ଗଣନା କର, ତାହେଲେ ମୁଁ ଲୋକମାନଙ୍କର ସଂଖ୍ୟା ଜାଣିପାରିବି। ହଁ, 3କେ ପଢ। ଏଥିରେ ଯୋଆବ ରାଜାଙ୍କୁ କହିଲେ, ଏବେ ଯେତେ ଲୋକ ଅଛନ୍ତି, ସଦାପ୍ରଭୁ ଆପଣଙ୍କ ପରମେଶ୍ୱର ସେମାନଙ୍କୁ ଶତଗୁଣ ବୃଦ୍ଧି କରନ୍ତୁ ଓ ମୋ ପ୍ରଭୁ ମହାରାଜଙ୍କ ଚକ୍ଷୁ ତାହା ଦେଖୁ। ମାତ୍ର ମୋ ପ୍ରଭୁ ମହାରାଜ ଏପରି କର୍ମ କରିବା ପାଇଁ କାହିଁକି ସନ୍ତୋଷ ପାଇଅଛନ୍ତି? ହାଲେଲୁୟା। ହାଲେଲୁୟା। ବାକ୍ୟ ଲାଷ୍ଟ ହେଇ ଆସଲା ନ, ଧ୍ୟାନ ସେ ଶୁନ। ଆଉ ଏଇଟା ସେତେବେଲର କଥା ହେ, ଯେତେବେଲେ ପୃଥିବୀରେ ଯୁଦ୍ଧ ବନ୍ଦ ହେଲା, ଆଉ ଯେତେବେଲେ ପରମେଶ୍ୱର ଦାଉଦକେ ରାଜା କରିଥିଲେ, ଆଉ ଯେତେବେଲେ ଦାଉଦ 67ଟା ଯୁଦ୍ଧ ଜିତି କରି ଯେତେବେଲେ ଦେଶ ଶାନ୍ତିରେ ରହେଲା ନାଇଁ କେଁ, ସେତେବେଲେ ଦାଉଦ ଗୁଟେ କାମ କଲା, ତାର ମନ୍ତ୍ରୀକେ ଗୁଟେ ଆଦେଶ ଦେଲା, ଯ, ଆମର୍ ରାଜ୍ୟରେ କେତେଟା ରଥ ଅଛନ୍, କେତେଟା ଯୁଦ୍ଧ ଅଛନ୍, କେତେଟା ତଲୱାର ଚଲାନେ ବାଲା ଅଛନ୍, କେତେଟା ବର୍ଚ୍ଛି ଚଲାନେ ବାଲା ଅଛନ୍, ଯ ଗଣବ ଯ। ହାଲେଲୁୟା। ଭଲ୍ କଲେ କି ଖରାପ କଲେ? ହାଲେଲୁୟା। ହାଲେଲୁୟା। କାରଣ ଯେତେବେଲେ ଆମେ ଗଣସୁଁ, ସେତେବେଲେ ଆମର୍ ଛାତି ଟିକେ ଫୁଲି ଯାଏ। ଦେଖବ ତ, ଯଦି କାହାର ପାଖେ କିଏ ପଇସା ଗଣୁଛେ ନାଇଁ କେଁ, କେନ୍ତା ଗଣୁଥିସନ୍ ଯେ? ହାଲେଲୁୟା। ଗୁଟେ ଗର୍ବ ବିଷୟଟେ ଆସି ଯାଏସି ଗଣତି କଲେ। ହାଲେଲୁୟା। ଆଉ ପ୍ରଭୁ କହୁଛନ୍, ସେ ସବୁ ଜିନିଷ କାଣା ଏ? ଶାପଗ୍ରସ୍ତ ଏ। ଦାଉଦକେ ଜାନବାର କଥା, ଯେନ୍ ଗାଲିଆତ 6.5 ହାତ ଥିଲା, ଯେନ୍ ଗାଲିଆତର ମକୁଟ 500 କେଜି ଥିଲା, ତାର ଢାଲା 600 କେଜି ଥିଲା, ସେ ଗାଲିଆତ କାଣା ତୁମେ ସତ୍ କହ ତ ଗୁଟେ ପଥରରେ ମରବାର ଲାଗିଥିଲା? ଏନ୍ତା କାଁ ପଥର ଅଛେ ଯେନ୍ ଗୁଟେ ଏଡ଼େ ବଡ଼ ମଲ୍ଲ ଯୋଦ୍ଧାକେ ପଥର ସେ ଏନ୍ତା ବି କରି ପାରିଥିତା? ସେ ଛୁଆ ଦିନୁ ଯୋଦ୍ଧା ଥିଲା, ସେ ଟିକେ ମୁଡ ଗାଡ଼ି ଦେଇଥିଲେ ମକୁଟକେ ବାଜିଥିତା। ତ ସେ ଦାଉଦକେ ଜାନବାର ବହୁତ ଜରୁରୀ ଥିଲା, ଯେନ୍ ପରମେଶ୍ୱର ମତେ ଗୁଟେ ପଥରରୁ ଜିଏଇଛନ୍, ଯେନ୍ ପରମେଶ୍ୱର ମତେ ଗୁଟେ ପଥରରୁ ଜୟ ଦେଇଛନ୍, ଯେନ୍ ପରମେଶ୍ୱର ମତେ ଜଙ୍ଗଲ ଭିତରୁ ଜୟ ଦେଇଛନ୍। ଦାଉଦର ଜୀବନରେ ଯେତେ ବି ଯୁଦ୍ଧ ହେଇଛେ, ଦାଉଦ କେବେ ବି ନାଇଁ ଜିତି। କିଏ ଜିତେଇଛନ୍? ପରମେଶ୍ୱର ଜିତେଇଛନ୍। ଲେକିନ ଆଜ୍ ଯେତେବେଲେ ସେ ଆରାମର ଦିନ କାଟୁଛେ, ତାର ଭିତରେ ଗୁଟେ ଗର୍ବ ହେଲା ଯେ ଏତ୍କିଟା ସୈନ୍ୟ, ଏତ୍କି ସେ ଦେଶର ଗଣବାର ଲାଗି 9 ମାସ 20 ଦିନ ଲାଗଲା। ହଁ, ପଢ ତ, 8କେ ପଢ ଟିକେ। କାରଣ ସେ ଦାଉଦକେ ଜାନବାର ବହୁତ ଜରୁରୀ ହେ। ଯେନ୍ ପରମେଶ୍ୱର ମତେ ବାଘ ମାନଙ୍କର ମୁହଁରୁ ବଚାଲେ, ଯେନ୍ ପରମେଶ୍ୱର ମତେ ସିଂହ ମାନଙ୍କର ମୁହଁରୁ ବଚାଲେ, ଯେନ୍ ପରମେଶ୍ୱର, ମୁଇଁ ଖାଲି କିନ୍ଦରେ କରି ଫିକି ଦେଲି। ଯେନ୍ ଗାଲିଆତର ଛୁଆ ଦିନୁ ଲଡ଼ବାର ଶକ୍ତି ଥିଲା, ସେ କାଣା ଏଡ଼େ ପଥରକେ ଛେକି ନାଇଁ ପାରିଥିତା ଭାଇ? ଦାଉଦ ତାଙ୍କର 67ଟା ଯୁଦ୍ଧରେ କେଭେ ବି ନାଇଁ ହାରି। ଲେକିନ ସେ ଲାଷ୍ଟକେ ଜୟ କାହାକେ ଦଉଛେ, ଭ୍ୟାଲୁ କାହାକେ ଦଉଛେ? ସେ ସୈନ୍ୟମାନକୁ ଦଉଛେ। ତାର ଭିତରେ ବି ଗୁଟେ ଗର୍ବ ଆସିଥିବା, ଆଜ୍ ଆମେ ଇ ଜାଗାରେ ଅଛୁଁ, ତାର ମାନେ ଇଟା ଏ ଯେନ୍ ମୋର୍ ସୈନ୍ୟ ଇ ଅଛନ୍ ବୋଲି। ତାର ଗଣବାର କାରଣ ଇଟା ଏ ତ। ହାଲେଲୁୟା। ହଁ, କାଣା ହେଲା ତାପରେ? 8କେ ପଢ। ଏହି ରୂପେ ସେମାନେ ଏହି ରୂପେ ସେମାନେ ସମୁଦାୟ ଦେଶ ଦେଇ ଭ୍ରମଣ କଲା ଉତ୍ତାରେ, ହଁ। 9 ମାସ 20 ଦିନର ଶେଷରେ, ହଁ। ଯିରୂଶାଲମରେ ଉପସ୍ଥିତ ହେଲେ। ହଁ। ତହିଁରେ ଯୋୟାବ, ହଁ। ଗଣିତ ଲୋକମାନଙ୍କ ସଂଖ୍ୟା, ହଁ। ରାଜାଙ୍କ ନିକଟରେ ସମର୍ପଣ କଲା। ହଁ। ଇସ୍ରାଏଲର ଖଡ଼୍ଗଧାରୀ 8 ଲକ୍ଷ ବଲବାନ ଲୋକ ଓ ଯିହୂଦାର 5 ଲକ୍ଷ ଲୋକ ଥିଲେ। ଏହି ରୂପେ ଦାଉଦ ଲୋକମାନଙ୍କୁ ଗଣନା କରାଇଲା ଉତ୍ତାରେ ତାଙ୍କ ହୃଦୟ ତାଙ୍କୁ ଆଘାତ କଲା। ହଁ, ତୁଇ 10 ପଢୁଛ ତ? ହଁ। ହଁ, 10 ପୁରା ପଢ। ତହୁଁ ଦାଉଦ ସଦାପ୍ରଭୁଙ୍କୁ କହିଲେ, ଏହି କର୍ମ କରିବାରେ ମୁଁ ମହାପାପ କରିଅଛି। ମାତ୍ର ଏବେ ହେ ସଦାପ୍ରଭୁ, ବିନୟ କରୁଅଛି, ନିଜ ଦାସର ଅପରାଧ କ୍ଷମା କର, କାରଣ ମୁଁ ଅତି ମୂର୍ଖର କର୍ମ କରିଅଛି। ହାଲେଲୁୟା। କାରଣ ବାଇବେଲରେ ଅଛେ, ଯିଏ କାଣା ଲେଖା ହେଇଛେ? ମାନେ ଯେଉଁ ମନୁଷ୍ୟ ମନୁଷ୍ୟ ଉପରେ ନିର୍ଭର କରେ ଓ ନିଜର ମାଂସକୁ ଆପଣା ବାହୁ କରେ, ଆଉ ଯାହାର ହୃଦୟ ସଦାପ୍ରଭୁଙ୍କ ନିକଟରୁ ଦୂରରେ ଥାଏ, ସେ କାଣା ହେସି? ଶାପଗ୍ରସ୍ତ ହେ। ଆଉ ସେ ଯେନ୍ ଯୁଦ୍ଧରେ ଯେନ୍ ଆରାମ ପାଇଲା ନି କେଁ, ସେ ପରମେଶ୍ୱରକେ ଧନ୍ୟବାଦ ନାଇଁ ଦେଇକରି ଆଜ୍ ଏତ୍କି ଲକ୍ଷ ସେନା ଅଛନ୍, ଆଜ୍ ଏତ୍କି ଲକ୍ଷ ମାନେ ତରୱାଲ ବାଲେ ଅଛନ୍, ଆଜ୍ ଏତ୍କି ଲକ୍ଷ ମାନେ ବର୍ଚ୍ଛି ଚଲାନେ ବାଲା ଅଛନ୍, ସେମାନଙ୍କୁ ସେ ଭ୍ୟାଲୁ ଦେଲା। ତ ସେ ଯେତେବେଲେ ଜାନଲା, ତାର ଅନ୍ତରରେ ଗୁଟେ କଥା କହିଲା, ତୁଇ ଗଲତ କଲୁ ନା ବୋଲି। ହାଲେଲୁୟା। ମୁଇଁ ନାଇଁ ଜାନି ତୁମର ଯେନ୍ ଇ ପରିସ୍ଥିତି ଯେନ୍ ଅଛ ନାଇଁ କେଁ, ତୁମେ କାହାକେ ନିର୍ଭର କରିଛ? ହୋଇପାରେ କେନ୍ ଡକ୍ଟରକେ, ହୋଇପାରେ କେନ୍ ବୈଦକେ, ହୋଇପାରେ କେନ୍ ବାପାକେ କି ମାକେ କି ସ୍ୱାମୀକେ କି ଭାଇକେ, ଲେକିନ୍ ଯଦି ତୁମେ ଆଜ୍ ଇ ଜାଗାରେ ତୁମେ ଯେନ୍ ପରିସ୍ଥିତି ଲାଗି ଆଇଛ, ନାଇଁ ପ୍ରଭୁ, ତୁଇ ହିଁ କରବୁ ଆଉ ତୋର ଦ୍ୱାରା ହିଁ ହେବା ବଲବ ନାଇଁ କେଁ, ଇ ଜାଗାରେ ତୁମର ଜିନିଷ ସବୁ ସୁସ୍ଥ ହେବା। ହାଲେଲୁୟା। ସମସ୍ୟା ଯେଡ଼େ ବି ବଡ଼ ହେଇଥାଉ, ପରିସ୍ଥିତି ଯେଡ଼େ ବି ବଡ଼ ହେଇଥାଉ, ରୋଗ ଯେଡ଼େ ବି ବଡ଼ ହେଇଥାଉ, କେବଳ ତୁମର ଗୁଟେ ବିଶ୍ୱାସ ସେ ଦୃଢ଼ ବଡ଼କେ ଧସକାବାର କାଫି ଅଛେ। ପ୍ରଭୁ କେବେ ବି ନାଇଁ କହେ କାହାକେ, ହଁ, ତୁଇ ଜନ୍ମ ଦିନୁ ଅନ୍ଧୁ ଅଛୁ, ଇ ତେଲ ଓ ପାନିକେ ହପ୍ତେ ଲଗା, ତାପରେ ଭଲ୍ ହେଇଯିବୁ। ହଁ, ତୁଇ ତ ମରି ଯାଇଅଛୁ, ଦିନେ କୁଡ଼ମୁ, ଦିନେ ବୁଧାମୁ, ତାର ଆରେ ଦିନେ ଭଲ୍ କରମୁ। ପ୍ରଭୁ କେବେ ନାଇଁ କହେ, ବାବୁ, ତୁଇ ତ 38 ବର୍ଷର ରୋଗୀ ହୋ, 4 ମାସ, ମାସେ ଯାକ ତେଲ ଲଗା, ତାପରେ ଭଲ୍ ହେବୁ। କାଣା କହିଲେ? ତୋର ବିଶ୍ୱାସ ହିଁ ତୋତେ। କେତେ ମିନିଟ ଲାଗଲା? ସାଙ୍ଗେ ସାଙ୍ଗେ। ପ୍ରଭୁ ସାମର୍ଥ୍ୟ କେତେବେଲେ ଜାଣିଛ? ସାଙ୍ଗେ ସାଙ୍ଗେ। ଆଜ୍ ତୁମେ ଯେନ୍ ପରିସ୍ଥିତିରେ ଅଛ, ତାର କାରଣ ହଉଛେ, ମାନେ ତାର ରିଜଲ୍ଟ ହଉଛେ ସାଙ୍ଗେ ସାଙ୍ଗେ। ଆଜ୍ ତୁମେ ଯେନ୍ ରୋଗରେ ଅଛ, ତାର ରିଜଲ୍ଟ ହଉଛେ ସାଙ୍ଗେ ସାଙ୍ଗେ। ଆଜ୍ ତୁମେ ଯେନ୍ ଦୁଃଖରେ ଅଛ, ତାର ରିଜଲ୍ଟ ହଉଛେ ସାଙ୍ଗେ ସାଙ୍ଗେ। ଆଜ୍ ତୁମେ ଯେନ୍ ପରିସ୍ଥିତିରେ ଅଛ, ତାର ରିଜଲ୍ଟ ହଉଛେ ସାଙ୍ଗେ ସାଙ୍ଗେ। ଲେକିନ୍ ତୁମର ବିଶ୍ୱାସ ବି ସାଙ୍ଗେ ସାଙ୍ଗେ ହେବା କଥା। ହୋଇପାରେ ତୁମେ ପୁରୁଣା ବିଶ୍ୱାସୀଟେ ହେଇଥ ନାଇଁ କି, ହୋଇପାରେ ତୁମେ ବଢ଼ିଆ ଗାନା ଗାଉଥ, ବଢ଼ିଆ ଦାନ ଦଉଥ, ବଢ଼ିଆ ଯାଣା କରୁଥ, ଯଦି ତୁମର ବିଶ୍ୱାସ ଇ ଜାଗାରେ ନାଇଁ ନ ବୋଇଲେ ନାଇଁ କେଁ, ତୁମର ହାତ ଖାଲି ହେ। ଆଇବ, ତାଲି ପିଟବ, ଗୀତ ଗାଇବ, ବଢ଼ିଆ ଡାନ୍ସ କରବ, ଇଏ କରବ, ପଲାବ। ହାଲେଲୁୟା। ଇ ଜାଗାରେ କେନ୍ସି ଦାନ ଧରମ, ଇଏ ସେ ସୁରତ ମୁହଁ, ଇଏ ନାଇଁ ଦେଖନ୍, କିଏ କେତେ ଧନୀ ରହିଛେ। ଇ ଜାଗାରେ କାଣା ମପା ଯାଏସି? ମର୍ମ ପରୀକ୍ଷା କରାଯାଏସି। ବାଇବେଲରେ ଲେଖା ହେଇଛେ, ତୁମର ବିଶ୍ୱାସକେ ପରୀକ୍ଷା କରାଯାଏସି। ହାଲେଲୁୟା। ମୁଇଁ ବି ଭାବୁଥିଲି, ଚେନ୍ନାଇ ଗୁଟେ ଏନ୍ତା ହସ୍ପିଟାଲ, ପେରମ୍ବୁର ଗୁଟେ ଏନ୍ତା ହସ୍ପିଟାଲ ଯେ ସେନ ଡକ୍ଟର ମାନେ ବହୁତ ବଢ଼ିଆ ବୋଲି କରି। ସେନ କେବେ ବି ଆଜ୍ ତକ୍ ଆମେ କେନ୍ସି ଲାଷ୍ଟ ନାଇଁ ଦେଖଲୁ, ଯେବେ ବି ରହିଲୁ। ଲେକିନ୍ ଦୁଇ ନମ୍ବର ଥର ଯେତେବେଲେ ଗଲି ନାଇଁ କେଁ, କାଣା ଦେଖଲି ଜାଣିଛ? ସେନ ଡକ୍ଟର ମାନେ ଭଲ୍ ନୁହେଁ, ସେନର ବିଶ୍ୱାସୀ ମାନେ ଭଲ୍। ହାଲେଲୁୟା। ପାଇ ପଡ଼ି ପଡ଼ି ଆସିକରି, ଆଜ୍ଞା, ତୁମର ଲାଗି ଟିକେ ପ୍ରାର୍ଥନା କରମୁ କେଁ? ଆଜ୍ଞା, ତୁମେ ପ୍ରଭୁଙ୍କର ବାରେରେ କିଛି ଜାନବାର ଚାହୁଁଛ କେଁ? ପ୍ରତ୍ୟେକ ବେଡରେ ଯାଇକରି, ସେ ହସ୍ପିଟାଲର କାନ୍ଥିକେ ଯାଇକରି, ପ୍ରତ୍ୟେକ ଦିନ 10-10 ଲୋକ, 15-15 ଲୋକ ଆସିକରି ପ୍ରାର୍ଥନା କରନ୍। ଲେକିନ୍ ମୁଇଁ ଭ୍ୟାଲୁ କାହାକେ ଦଉଥିଲି? ଡକ୍ଟର ମାନଙ୍କୁ। ହାଲେଲୁୟା। ହାଲେଲୁୟା। ଆଜ୍ ଆମେ ସେ ପରମେଶ୍ୱରଙ୍କର ପାଖେ ଅଛୁଁ, ଆଉ ଆମେ ଯଦି ଆଜ୍ ନିଜର ତାକତକେ, ନିଜର ବାହୁକେ, କେନ୍ ଡକ୍ଟରକେ, କେନ୍ ରିଶ୍ତେଦାରକେ ଯଦି ବିଶ୍ୱାସ କରୁଛୁଁ ବେଲେ ଆମେ ଶାପଗ୍ରସ୍ତ। ଆଜି ତୁମର ସମସ୍ୟାର ଲାଷ୍ଟ ଦିନ ଏ। ଆଜି ତୁମର ପରିସ୍ଥିତିର ଲାଷ୍ଟ ଦିନ ଏ। ଆଜି ତୁମର ଅସୁବିଧା, ତୁମର ରୋଗ, ତୁମର ସମସ୍ୟା, ତୁମର ମୁସିବତର ଲାଷ୍ଟ ଦିନ ଏ। କେବଳ ତୁମର ବିଶ୍ୱାସ ଗୁଟେ କାଫି ଏ। ପ୍ରଭୁ କେନ୍ସି ଠାନେ ନାଇଁ କହି, ଦିଅ ତହିଁରେ ଦିଆଯିବ। କାଣା କହିଛନ୍? ମାଗ ତହିଁରେ ତୁମକୁ ଦିଆଯିବ। ପ୍ରଭୁକେ ତୁମର ଦାନ ଦକ୍ଷିଣା ଇଟା ଦରକାର ନାଇଁନ। ପ୍ରଭୁକେ ଗୁଟେ ଇମାନଦାର ବିଶ୍ୱାସଟେ ଦରକାର। ଯେତେବେଲେ ଆମେ ହାନ୍ନାର ବାବଦରେ ଦେଖୁଁ, ହାନ୍ନା ପ୍ରତି ବର୍ଷ କାଣା ଦଉଥିଲେ? ଦାନ ଦଉଥିଲେ। ଯଦି ପ୍ରଭୁ ଦାନକେ ପସନ୍ଦ କରତେ, ତ ଏତ୍କି ବରଷ ହେଲାନ ଦାନ ଦେଲେନ, କାଁ ହେଲା ଯେ ଭଲ୍ ନାଇଁ ହେଲେ, ତାଙ୍କର ଘରେ ଛୁଆ ନାଇଁ ହେଲା? ପ୍ରଭୁ ଗୁଟେ ଇମାନଦାରର ବିଶ୍ୱାସକେ ଖୁଜସନ୍। ସେ ହାନ୍ନା ସେ ଦିନେ ସେ ଗୁଟେ ବିଶ୍ୱାସରେ ପ୍ରାର୍ଥନା କଲେ, ପ୍ରଭୁ, ତୁଇ ଯଦି ମତେ ଛୁଆଟେ ଦେଇଦେବୁ ନାଇଁ କେଁ, ମୁଁ ଇ ଛୁଆ ପରେ ମୁଇଁ ସେ ତତେ ଦେଇଦେମି। ମାନେ ତୁମର କହେବାର ଆଗରୁ ତୁମର ଦେବାର ମନ ଅଛେ କି ନି ଯେନ୍ ପ୍ରଭୁ ଜାନି ପକାସନ୍। ଦେଖବ ତ, ପ୍ରଭୁ ଇଥର ମତେ ଏନ୍ତା କରିଦିଅ, ମୁଇଁ ଭୁଜି ଦେମି। ପ୍ରଭୁ ଇଥର ମତେ ଏନ୍ତା ଇଏ ମାନେ ଭଲ୍ କରିଦିଅ, ମୁଇଁ ଏନ୍ତା କରମି। ଇଥର ମତେ ପାସ୍ କରିଦିଅ, ମୁଇଁ ଏନ୍ତା କରମି। ତାରପରେ ଫିର କଥା ଲାଗବେ, ନାଇଁ, ଆରେ ଥର ଏତେ ସାରି ମିଶି କରିଦେବେ। ହାଲେଲୁୟା। ଆଜ୍ ସେ ପ୍ରଭୁ, ଯେନ୍ ପ୍ରଭୁ ଆମକୁ ଚଲଉଛନ୍, ଯେନ୍ ପ୍ରଭୁ ଆଜ୍ ଯେନ୍ ଆମର୍ ନିଶ୍ୱାସ ଭିତରୁ ଯାଇକରି ବାହାରକେ ଆଉଛେ ନାଇଁ କେଁ, ପ୍ରଭୁ କହିଛନ୍, ଗୁଟେ ଗୁଟେ ନିଶ୍ୱାସର ଧନ୍ୟବାଦ ଦିଅ। ହାଲେଲୁୟା, ହାଲେଲୁୟା, ହାଲେଲୁୟା। ତ ପରମେଶ୍ୱର, ଶୁନ, ତ ପରମେଶ୍ୱର ସେ ଦାଉଦକେ କ୍ରୋଧ ହେଲେ, ଆଉ କ୍ରୋଧ ହେଇକରି ଗୁଟେ କଥା କହିଲେ, ବାବୁରେ, ତୁଇ ଯେନ୍ କାମ କଲୁ ନାଇଁ କେଁ, ସେଟା ଉତ୍ତମ ନୁହେସେ, ସେଟା କ୍ଷମାର ଲାୟକ ନୁହେସେ। ଇହାଦେ ଯଦି ମୋର୍ ଅସୁବିଧା ଟାଇମରେ ଯଦି କିଏ ମତେ ଚଲାଲା, ମନେକର ସରାମ ଦାଦା ମତେ ଚଲାଲେ ମାସେ ଯାଏ। ଆଉ ମୁଇଁ ଯଦି ମିଲୁ ଦାଦାକେ, "ଦାଦା, ତୁମେ ଥିଲ ବୋଲି ମୁଇଁ ଚଲି ପାରିଲି" ବଲମି ବଏଲେ, ସରାମ ଦାଦାକେ କେନ୍ତା ଲାଗ୍ବା? କେନ୍ତା ଲାଗ୍ବା? ଖରାପ ଲାଗ୍ବା କି ନି? ତ ଆଜି ତୁମର ପୁରା ସକାଲୁ ଉଠୁନ୍ କରୁ ଫେର୍ ରାତି ଶୁଇବାର ଯାଏ ଯେନ୍ ପରମେଶ୍ୱର ତୁମକୁ ଗାଇଡ କରୁଛେ, ଯେନ୍ ପରମେଶ୍ୱର ତୁମର ଆଗାରେ ରାସ୍ତା ସାଫ କରୁଛେ, ସମସ୍ୟାକେ ଦୂର କରୁଛେ, ତୁମକୁ ଭଲ୍ କରୁଛେ, ତୁମର ଲାଗି ଉତ୍ତମ ଜାଗା ପ୍ଲେସ ବାଛୁଛେ, ତୁମର ଲାଗି ବଢ଼ିଆ ଡକ୍ଟର ଯୁଗଉଛନ୍, ତୁମର ଲାଗି ବଢ଼ିଆ ଗାଡ଼ି ଯୁଗଉଛନ୍, ଆଜି ସେଇ ପରମେଶ୍ୱରକେ ତୁମେ ପଛେ ଛାଡ଼ି କରି, ଆଜି ସେ ଗାଡ଼ି ଆଇଲା ବୋଲି ଆମେ ପହଞ୍ଚି ପାରିଲୁ, ଆଜି ସେ ମୋର୍ ବାପା ପଇସା ଦେଲେ ବୋଲି ଆମେ ଚର୍ଚ୍ଚକେ ଯାଇ ପାରିଲୁ। ହାଲେଲୁୟା। ସମସ୍ତେ ଏଖାନ ଧ୍ୟାନ ଦିଅ। ହାଲେଲୁୟା। ହାଲେଲୁୟା। ତ ଦାଉଦକେ ପରମେଶ୍ୱର ଗୁଟେ କଥା କହେଲେ, "ବାବୁରେ, ତୁଇ ଯେନ୍ କାମ କଲୁ ନାଇଁ କେଁ, ସେଟା କ୍ଷମା ଯୋଗ୍ୟ ନୁହେଁ, ତାର ଫଲ ତୁଇ ପାଇବୁ। ଆଚ୍ଛା, ତୁଇ କହ, ତୁଇ ତ ବଳା ବାଛୁଥିଲୁ, ଇହାଦେ ମୁଇଁ ତୋତେ ତିନିଟା ଜିନିଷ କହୁଛେଁ, ସେ ତିନି ଭିତରୁ ତୁଇ ବାଛ" ବଏଲେ। କାଣା କହେଲେ ଜାନିଛ? ପହେଲା କହେଲେ, 3 ବରଷ ଯାଏ ତୋର ଦେଶରେ ଦୁର୍ଭିକ୍ଷ ହେବା। ନାଇଁ ତ ଶତ୍ରୁମାନେ ତୋର ପଛେ ପଛେ 3 ମାସ ଯାଏ ଦୌଡ଼ାବେ, ଆଉ ତୁଇ ତାକର ଆଗେ ଆଗେ 3 ମାସ ଯାଏ ଦୌଡ଼ୁଥିବୁ। କି 3 ଦିନ ଯାଏ ତୋର ଦେଶରେ କାଣା ହେବା? ମହାମାରୀ ହେବା। ବହୁତ ବାଛୁଥିଲୁ ନା, ଇହାଦେ ତୁଇ ବାଛ। ହାଲେଲୁୟା। ଆଜ୍ ଯଦି ଆମେ ପ୍ରଭୁକେ ଜାନିକରି ଯଦି ଆମେ ଲୋକକୁ ଗୌରବ ଦେଲା, ଆଜ୍ ଯଦି ଆମେ ପ୍ରଭୁକେ ଜାନିକରି ସେ ଗାଡ଼ି, ସେ ମୋଟର, ସେ ଡକ୍ଟରକେ ଧନ୍ୟବାଦ ଦେଲା ନାଇଁ କେଁ, ପ୍ରଭୁ ସେଠି କ୍ରୋଧ ହେସନ୍। ଦାଉଦର କାମ ଖାଲି ଏତେ ଯତ ବନି ଆବ, ଆମର ଜିତବାର କାରଣ କାଣା କି? କେତେଟା ବର୍ଛା ବାଲେ ଅଛନ୍, କେତେଟା ସୈନ୍ୟ ଅଛନ୍, କେତେଟା ଘୋଡ଼ା ବାଲେ ଅଛନ୍ କି? ହାଲେଲୁୟା। ତ ଦାଉଦ ଗୁଟେ କଥା କହେଲେ, ହଁ, ପଢ଼ ଗୋ 14କେ ଟିକେ। ତହିଁରେ ଦାଉଦ ମାଇକ୍ ପଢ଼। ତହିଁରେ ଦାଉଦ ଗାଦକୁ କହିଲେ, ହଁ। ମୁଁ ବଡ଼ ଅକଲରେ ପଡ଼ିଲି। ହଁ। ଆସ, ଆମେମାନେ ସଦାପ୍ରଭୁଙ୍କ ହସ୍ତରେ ପଡ଼ୁ, କାରଣ ତାହାଙ୍କ ଦୟା ପ୍ରଚୁର, ମାତ୍ର ମୁଁ ମନୁଷ୍ୟ ହସ୍ତରେ ନ ପଡ଼େ। ହାଲେଲୁୟା। ହାଲେଲୁୟା। କାରଣ ଯେତେବେଲେ ଆମେ 23କେ ପଢ଼ୁଛୁଁ, 23ର 1କେ ପଢ଼ ତ। ଦାଉଦଙ୍କର ଶେଷ କଥା ଏହି। ହଁ। ଯିଶୀର ପୁତ୍ର ଦାଉଦ କହେ, ହଁ, ଯେ ବ୍ୟକ୍ତି ଉଚ୍ଚୀକୃତ, ଯେ ଯାକୁବର ପରମେଶ୍ୱରଙ୍କ ଅଭିଷିକ୍ତ, ହଁ, ଓ ଇସ୍ରାଏଲର ମଧୁର ଗାୟକ, ସେ କହେ, ହଁ। ମାନେ ସେ ଗୁଟେ ଅଭିଷିକ୍ତ, ଏ ବାବୁ। ଆଚ୍ଛା, ମାନେ ସେ ଗୁଟେ ଅଭିଷିକ୍ତ, ସେ ଜଣେ ବାଛଲା ଲୋକ୍ ଏ। ଆଉ ଗୁଟେ ବାଛଲା ଲୋକ୍ ଏନ୍ତା ନାଇଁ ହୋଇଥାନ୍, ତାର ଭିତରେ କିଛି କ୍ୱାଲିଟି ଥିସି, ତାର ଭିତରେ କିଛି ଗୁଣ ଥିସି। ଆଜ୍ ତୁମେ ବି ଏନ୍ତା ଉଗିଲା କୁହା ଟମାଟର ମେତା ନୁହେଁସେ, ତୁମେ ବି ଇଠାନ୍କେ ବାଛି କରି ଆଇଛ, ଆଉ ତୁମର ଭିତରେ ବି ଗୁଟେ ଗୁଣ ଅଛି। ଆଉ ସେ ଦିନେ ଦାଉଦ ଗୁଟେ କଥା କହେଲା, ମୁଇଁ ଲୋକର ହାତରେ ପଡ଼ବାର ଅପେକ୍ଷା ପ୍ରଭୁଙ୍କର ହାତରେ ପଡ଼ସି ଯେ ମୁଇଁ କ୍ଷମା ପାଇମି। 3 ବରଷ ଯାଏ କିଏ ସହି ପାରବା? 3 ମାସ ଯାଏ କିଏ ସହି ପାରବା? ପ୍ରଭୁ ଯାଣା କରବେ ମୋର୍ ଲାଗି ଉତ୍ତମ ହିଁ କରବେ ବଏଲେ, ଆଉ ସେ ପ୍ରଭୁଙ୍କର ହାତରେ ପଡ଼ଲେ। ସେ 14 ଟିକେ ଫେର୍ ପଢ଼। ତହିଁରେ ଦାଉଦ ଗାଦକୁ କହିଲେ। ତାପରେ ଦାଉଦ ସେ ମନ୍ତ୍ରୀକେ କହେଲେ, ନାଇଁ, ସେ ମାନେ ସେ ପରମେଶ୍ୱରର ଦାସକେ କହେଲେ, ମୁଁ ବଡ଼ ଅକଲରେ ପଡ଼ିଲି। ଆଉ ନାଇଁ ଲାଗ ନା, ଡିଷ୍ଟର୍ବ ନାଇଁ କର କି କାହାକେ ବାକ୍ୟ ବଲେ ମତେ ପସନ୍ଦ ନାଇଁ ଲାଗେ। ହଁ। ମୁଁ ବଡ଼ ଅକଲରେ ପଡ଼ିଲି। ମୁଇଁ ବହୁତ ଅସୁବିଧାରେ ପଡ଼ିଗଲି ନ। ଆସ। ଆସ। ଆମେମାନେ ସଦାପ୍ରଭୁଙ୍କ ହସ୍ତରେ ପଡ଼ୁ। ଆମେମାନେ ମନୁଷ୍ୟ ହସ୍ତରେ ପଡ଼ବାର ଅପେକ୍ଷା ପ୍ରଭୁଙ୍କର ହସ୍ତରେ ପଡ଼ୁ। କାରଣ ତାହାଙ୍କ ଦୟା ପ୍ରଚୁର। କାରଣ ସେ ଦୟାବାନ ପରମେଶ୍ୱର। ହୋଇପାରେ ଯଦି ତୁମର ସ୍ୱାମୀ ମୁହଁ ଫୁଲାବେ ବଲେ ମାସ ମାସ ଯାଏ, ହୋଇପାରେ ତୁମର ସ୍ତ୍ରୀ ଯଦି ମୁହଁ ଫୁଲାବେ ବଲେ ବରଷ ବରଷ ଯାଏ, ହୋଇପାରେ ତୁମର ଛୁଆ ଯଦି କଥା ନାଇଁ ଲାଗବେ ବଲେ ବରଷ ବରଷ ଯାଏ, ଲେକିନ ପରମେଶ୍ୱରଙ୍କ ଠାନେ ମୁହଁ ଫୁଲା ନିରା ପୁରା କିଛି ନାଇଁ। ସେ କାଣା? ଦୟାରେ ପ୍ରଚୁର। ସେ ଦୟା କରନେ ବାଲା ପରମେଶ୍ୱର। ହୋଇପାରେ ଆମେ ଗଲତ କରିଛୁ, ହୋଇପାରେ ଆମେ ତାର ବିରୁଦ୍ଧରେ ପାପ କରିଛୁ, ହୋଇପାରେ ଆମେ ତାହାକେ ଭୁଲି ଯାଇକରି ଆମେ ଲୋକକୁ ଗୌରବ ଦେଇଛୁ, ଲେକିନ ଆଜ୍ ଯଦି ତୁମେ ତାର ଗୋଡ଼ ତଲେ ପଡ଼ବ, କାଣା ହେବା? 25କେ ପଢ଼ ଟିକେ। ପୁଣି ଦାଉଦ। ପୁଣି ଦାଉଦ। ସେହି ସ୍ଥାନରେ। ସେହି ସ୍ଥାନରେ। ସଦାପ୍ରଭୁଙ୍କ ଉଦ୍ଦେଶ୍ୟରେ। ହଁ। ଏକ ଯଜ୍ଞବେଦୀ ନିର୍ମାଣ କରି। ହଁ। ହୋମବଳି ଓ ମଙ୍ଗଳାର୍ପକ ବଳି ଉତ୍ସର୍ଗ କଲେ। ହଁ। ତହିଁରେ ସଦାପ୍ରଭୁ ପ୍ରାର୍ଥନା ଶୁଣି ଦେଶ ପ୍ରତି ପ୍ରସନ୍ନ ହେଲେ, ପୁଣି ଇସ୍ରାଏଲ ମଧ୍ୟରୁ ମହାମାରୀ ନିବୃତ୍ତ ହେଲା। ହାଲେଲୁୟା। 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 ସେ ଜାଗାରେ ଗୁଟେ ବେଦି ବନାଲେ ଆଉ ପରମେଶ୍ୱରକେ କାଁ କାଁ ବଲି ଦେଲେ? ହୋମାର୍ପକ ବଲି। ଆଉ କାଁ କାଁ ବଲି ଦେଲେ? ମଙ୍ଗଳାର୍ପକ ବଲି। ମାନେ ବାଇବେଲରେ ଲେଖା ହେଇଛେ, ଯେ ମନୁଷ୍ୟ ପରମେଶ୍ୱରକେ ଧନ୍ୟବାଦ ଦିଏ, ସେ ପରମେଶ୍ୱରକେ ମଙ୍ଗଳାର୍ପକ ବଲି ଉତ୍ସର୍ଗ କରି, ହୋମ ବଲି ଉତ୍ସର୍ଗ କରି। ଆଜି ଯଦି ତୁମେ ଇ ଜାଗାରେ ପରମେଶ୍ୱରକେ ଥରେ ଯଦି ତୁମେ ଧନ୍ୟବାଦ ଦଉଛ ବେଲେ ସେଟା ତୁମର ବଲି ଉତ୍ସର୍ଗ ଲେଖା ହଉଛି। ହୋଇପାରେ ଆଜ୍ ତୁମେ କେନ୍ସି ଭୁଲ କରିଅଛ, ଆଜ୍ ତୁମେ ପରମେଶ୍ୱରକେ ଭୁଲି ଅଛ, ଆଜ୍ ତୁମେ ସେ ସୃଷ୍ଟିକର୍ତ୍ତାକେ ପାସୋରି ଅଛ, ଆଜ୍ ତୁମେ ସେ ସ୍ୱୟଂ ପରମେଶ୍ୱରକେ ତୁମେ ପଛଆଡ଼େ ଥୁଇ ଅଛ, ଲେକିନ୍ ଆଜ୍ ଯଦି ତୁମେ ତାର ପ୍ରତି ଫେରୁଛ, ଆଜ୍ ତୁମର ବିଗିଡ଼ଲା କାମ ବନବାର୍‌କେ ଥିବା। ହାଲେଲୁୟା। ତୁମର କେତେ ଦିନର ଅଟକିଲା କାମ ଚାଲୁ ହେବାର୍‌କେ ଥିବା। ହାଲେଲୁୟା। ଯେନ୍ ରିଶ୍ତା ମା ପୁଅ ତୁମେ ବିଛିଡ଼ି ଯାଇଛ, ସେ ରିଶ୍ତା ମିଲବାର୍‌କେ ଯାଉଛେ। ହାଲେଲୁୟା। ହାଲେଲୁୟା। ଆଜ୍ ତୁମେ ଯଦି ପରମେଶ୍ୱରକେ କହବ, "ନାଇଁ ପ୍ରଭୁ, तू ही सब करने वाला, तोर द्वारा ही सब संभव है, तू ही ଏକା କରି ପାରବୁ।" ମୁଇଁ ଆଜ୍ ବିନତି କରୁଛେଁ, ତୁଇ ଶୁନ୍। କାରଣ ମୁଇଁ ଯେନ୍ ଆଁସୁ ବାହାର କରିଛେଁ, ମୁଇଁ ଯେନ୍ କାନ୍ଦିଛେଁ, କେବଳ ତୁଇ ହିଁ ମୋର୍ ଅନ୍ତରର ଆଁସୁକେ ଦେଖି ପାରବୁ। ଆଜ୍ ଯଦି ତୁମେ ମଣିଷର ଆଗରେ କାନ୍ଦବ ନାଇଁ କେଁ, ଦେଖିଲୁ କେନ୍ତା ଫଟୋ କରୁଛେ ମୁଇଁ। ହାଲେଲୁୟା। ଆଜ୍ ଲୋକ୍ ତୁମର ହୃଦୟକେ ଚିହ୍ନି ନାଇଁ ପାରନ୍, ଲେକିନ୍ ସେ ପରମେଶ୍ୱର ତୁମର ହୃଦୟକେ ଚିହ୍ନି କରି ଆଶୀର୍ବାଦ ଦେବାର ପରମେଶ୍ୱର। ହୋଇପାରେ ଗଲତି ହେଇଯାଇଛେ, ହୋଇପାରେ ଆମେ ପରମେଶ୍ୱରକେ ପାସୋରି ଦେଇଛୁଁ, ହୋଇପାରେ ଆମେ ପରମେଶ୍ୱରକେ ଦୂର କରି ଦେଇଛୁଁ, ହୋଇପାରେ ଆମେ ସେଦିନ 12ଟା ଶିଷ୍ୟ ଯେନ୍ତା ପରମେଶ୍ୱରକେ ଭୁଲି ଯାଇକରି ସେ ଡଙ୍ଗାର ମଙ୍ଗଲେ ଶୋଇ ଦେଇଥିଲେ। ଲେକିନ୍ ଯେତେବେଲେ ଡାକଲେ ସେମାନେ, ସମସ୍ୟା ଆସଲା, ଝଡ଼ ଆଲା, ପରିସ୍ଥିତି ଆଲା, ସେମାନେ କେବଳ ଗୁଟେ, କେତେ ଥର ଡାକଲେ? ଥରେ ଖାଲି ଡାକଲେ। ଆର୍ ଥର ବାକ୍ୟ ଥିଲା ନା, "ହେ ଗୁରୁ, ହେ ଗୁରୁ, ଉଠ, ତୁମକୁ କାଣା ଜଣା ନାଇଁ ନ, ଆମେ ମାନେ ମରି ପଡୁଛୁ।" ଆଜ୍ ବି ଯଦି ତୁମେ ସେ ଗୁରୁକେ ଉଠାବ, ଆଜ୍ ବି ଯଦି ତୁମେ ସେ ଗୁରୁକେ ଆଗାଡ଼େ ରଖବ, ଆଜ୍ ବି ଯଦି ସେ ଗୁରୁର ପଛେ ଚାଲବ, ଆଜ୍ ତୁମର ଜୀବନରେ ନୂଆ ନୂଆ ବଳ ପାଇବ। ସମସ୍ତେ ଚକ୍ଷୁ ବନ୍ଦ କର, ନିଜ ନିଜ ଜାଗାରେ ଛିଡ଼ା ହୁଅ। ଆଜି ସେ ପରମେଶ୍ୱର କାହାକେ ଦେଖ ନାଇଁ। ଆଜ୍ ଯଦି ତୁମେ ପ୍ରକୃତରେ ସମସ୍ୟାରେ ଅଛ, ଆଜ୍ ଯଦି ତୁମେ ଉଦ୍ଧାର ପାଇବାର ଚାହୁଁଛ ବୋଇଲେ ଆଖି ବନ୍ଦ କର। ତୁମେ ଭୁଲି ଯାଅ ମୋର୍ ଛୁଆ କେନ୍ ଠାନେ ଅଛେ, ତୁମେ ଭୁଲି ଯାଅ ମୋର୍ ସ୍ୱାମୀ କେନ୍ ଠାନେ ଅଛେ, ତୁମେ ଭୁଲି ଯାଅ ମୋର୍ ବାପା କେନ୍ ଠାନେ ଅଛେ। ହାଲେଲୁୟା। ପବିତ୍ର ପରମେଶ୍ୱର ପିତା, ଆମେ ତୁମକୁ ଧନ୍ୟବାଦ ଦଉଛୁ ବାପା।